ଗଣ୍ଡୱାନା ପ୍ରାକ୍ ଐତିହାସିକ କାଲ, ମାନେ ଗଣ୍ଡୱାନାଟା କେନ୍ନୁ ଆସ୍ଲା। ତ ଇନୁ ଇ ଇତିହାସର ଅନୁସାରେ ଇନୁ ଜନା ପଡୁଛେ ଯେ ସେ ଗଣ୍ଡୱାନା ଲ୍ୟାଣ୍ଡ ବୋଲିକରି ଗୁଟେ ଜାଗା ଥିଲା। ଆଉ ସେ ଗଣ୍ଡୱାନା ଲ୍ୟାଣ୍ଡଟା କାଣା ଏ ନା ପୃଥିବୀର ଭୂଭାଗ ଆଉ ଯେନ୍ ସମୁଦ୍ର ଆଉ ଭୂମିଟା ଯେନ୍ ଅଛେ, ସେଟା ପହେଲା ଗୁଟେ ଭାଗ ସମୁଦ୍ର ଆଉ ଗୁଟେ ଭାଗ ମାଟି ଥିଲା। ସେ ଗୁଟେ ଭାଗ ମାଟିଟା ଦୁଇ ଭାଗ ହେଲା ପଛେକା। ସେ ଦୁଇ ଭାଗ ଯେନ୍ ହେଲା, ସେ ତାର୍ ଉତ୍ତର ଭାଗଟା ଯେନ୍ଟା ଗଲା ଉପର ଆଡ଼କେ, ସେଟାକେ ଲରେସିଆ ବୋଲସନ୍, ଆଉ ତଲ୍ ଆଡ଼ଟା ଯେନ୍ଟା ହେଲା, ସେଟାକେ ଗଣ୍ଡୱାନା ବୋଲସନ୍। ବେଲେ ତଲ୍ ଆଡ଼େ ଯେନ୍ଟା ଖସରଲା ସେ ଭୂମିକମ୍ପ ହେଲା ପରେ, ସେଥି south America, Africa, India, Antarctica ଆଉ ଅଷ୍ଟ୍ରେଲିଆ ରହେଲା। ଆଉ ଉପର ଆଡ଼େ ନର୍ଥକେ ଯେନ୍ଟା ଗଲା, ସେଥି ୟୁରେସିଆ, ସେଟା ରୁଷିଆ ଆଉ ୟୁରୋପ ଯେନ୍ଟା, ଆଉ ନର୍ଥ ଆମେରିକାଟା ରହେଲା। ଏଟା ଦୁଇ ଭାଗ ହେଲା। ବେଲେ ସେ ତଲ୍ ଭାଗଟାକେ ଗଣ୍ଡୱାନା ଲ୍ୟାଣ୍ଡ ବୋଲିକରି କୁହାଯାଏସି। ତ ସେ ଗଣ୍ଡୱାନା ଲ୍ୟାଣ୍ଡଟା ଫେର୍ ଥରେ ପଛେକା ଯେତେବେଲେ ଭାଗ ହେଲା, ଯେତେବେଲେ ସେଟା କେତେଟା, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଛଅଟା କି ସାତଟା ମହାଦେଶକେ ଏଟା ଭାଗ ଭାଗ ଯେତେବେଲେ ହେଲା, ଫେର୍ ଆଉ ଥରେକେ 3 ନମ୍ବର ଥରକେ, ହେତେବେଲକେ ଭାରତ ଆଉ ଆଫ୍ରିକାର ଯେନ୍ ଭୂମିଟା ଯେନ୍ ଅଛେ, ଆଉ ସେନର୍ ଯେନ୍ ଗଛ୍ ଲଟା, ପାହାଡ଼ ପର୍ବତ, ତାର୍ ଜୀବାଶ୍ମ, ଜୀବମାନେ ଯେନ୍ ଅଛନ୍, ସେଟାକେ ଗୁଟେ ବୈଜ୍ଞାନିକଟେ ଖୋଜ୍ କରଲେ। ସେ ବୈଜ୍ଞାନିକର ନାଁ ହଉଛେ ଫ୍ରାନ୍ସିସି ବେକନ୍, ଇଂରେଜ ଦାର୍ଶନିକ ଫ୍ରାନ୍ସିସି ବେକନ୍, 1620 ମସିହାରେ। ଆଉ ସେ କାଣା କରିଥିଲେ, ଆଟଲାଣ୍ଟିକ ମହାସାଗର ଆଉ ଆଫ୍ରିକାର ଖଣିଟା, ଆଟଲାଣ୍ଟିକ ମହାସାଗରର ଆଫ୍ରିକାର ଖଣିଟା, ଆଉ ଆମେରିକି କିନାରା, ଆମେରିକାର ଖଣିଟା, ଇନର୍ ମାଟି, ପଥର, ବନସ୍ପତି, ଗଛ୍ ଲଟା, ପଶୁ ପକ୍ଷୀ ଯାହା ଅଛନ୍, ସେମାନଙ୍କୁ ସେ ଭଲ୍ କରି ସେ ତାର୍ ଉପରେ ରିସର୍ଚ୍ଚ କଲେ। ତାପରେ ତାର୍ 200 ବରଷ ବାଦ ଏଣ୍ଟିନିଓ ସ୍ନାବଡର ବୋଲିକରି ଜଣେ ସେଟାକେ ଖୋଜ୍ କଲେ, ଏଇ ବିଷୟ ଉପରେ। ଏଣ୍ଟିନିଓ ସ୍ନାବଡର, 200 ବର୍ଷ ବାଦ। ଫ୍ରାନ୍ସିସି ବେକନ୍ର 200 ବର୍ଷ ବାଦ, ମାନେ 1620ରେ ହେଇଥିଲା, ତ ସେଟା 1920 ହେଇଯିବା। और उनकी पूरी टीम इस निष्कर्ष पर पहुंची कि किसी समय पांचों महाद्वीप जुड़े हुए थे। ତ ସେ ଯେନ୍ ବୈଜ୍ଞାନିକ ତାକର୍ ଥିଓରିଟା ଦେଲେ ଯେ ଆକ୍ଚୁଆଲି ଯେନ୍ ମହାଦେଶ ମାନେ ଆମର ଅଛେ ପୃଥିବୀର, ସେଟା ଆଏଲା କେନୁ? ବୋଲେ ସେ ପହେଲା କରି ସେ ଜ୍ଞାନଟା ଦେଇଥିଲେ ହେତ୍କି ବେଲେ। କିଏ ଦେଇଥିଲେ ଏଟା? ଏଣ୍ଟିନିଓ ସ୍ନାବଡର। ଏଣ୍ଟିନିଓ ସ୍ନାବଡର ସେଟା କହେଲେ ଯେ ଯେନ୍ ଭୂଖଣ୍ଡ ଯେନ୍ ଅଛେ ଆମର ମହାଦେଶ ମାନେ, ଇ ସବୁ ମହାଦେଶଟା ଗୁଟେ ସମୟରେ ସବୁଟା ଯୁଡ଼ି ହେଇକରି ଗୁଟେ ଥିଲା। ଇ ଥିଓରିଟା ସେ ପହେଲା ବାହାର କରିଥିଲେ। ତ ଯେହେତୁ ସେଟା ଯୁଡ଼ି ହେଇକରି ଥିଲା, ତ ସେ ତାର୍ ଭିତରେ कुछ समय बाद इस खोज में ऑस्ट्रेलिया के भूगर्भ शास्त्री एडवर्ड सुएस भी जुड़ गए थे। उन्होंने चट्टानों और वनस्पतियों का गहन अध्ययन किया। उन्हें आश्चर्य हुआ कि ये चट्टानें और वनस्पति मध्य भारत में भी पाई जाती हैं। 1885 में सुएस भारत आए थे। उन्होंने देखा कि मध्य भारत के विशाल क्षेत्र को यहाँ के जनजाति हमारा गोंडवाना कहते हैं और बहुत बड़ी तादाद में यहाँ मूलवासी रहते हैं, जो गोंडी भाषा बोलते हैं। उस समय कई राजघरानों का अस्तित्व था। 1885 ମସିହାରେ ସୁଏସ୍ ବୋଲିକରି ଜଣେ ବୈଜ୍ଞାନିକ ସେ ବିଷୟରେ ଫେର୍ ଖୋଜ୍ କରଲେ। ଏଡୱାର୍ଡ ସୁଏସ୍ ଭୂଗର୍ଭ ଶାସ୍ତ୍ରୀ ଥିଲେ, ସେଟା ଜିଓଲୋଜିଷ୍ଟ ଅଷ୍ଟ୍ରେଲିଆର। ତ ସେ ଭାରତକେ ଆସଲେ, ଭାରତରେ ଖୋଜ୍ କରଲେ ଯେ ଭାରତରେ ଦେଖଲେ ଯେ ଭାରତର ମଧ୍ୟ ଭାଗ ଯେନ୍ଟା ଅଛେ ମଧ୍ୟପ୍ରଦେଶ ଏରିଆଟା, ସେ ମଧ୍ୟ ଭାଗରେ ସେନର୍ ଯେନ୍ ଆଦିବାସୀ ମାନେ ଅଛନ୍, ଇମାନେ ହାମାରା ଗୋଣ୍ଡୱାନା ବୋଲିକରି ଗୋଣ୍ଡି ଭାଷାରେ କହେସନ୍। ବୋଇଲେ ସେନୁ ସେ ଡାଉଟ୍ କଲେ ଯେ ମାନେ ଗୋଣ୍ଡୱାନା ବୋଲିକରି କେନ୍ତା କହୁଛନ୍, କେନ୍ତା ଇ ଶବ୍ଦଟା ଜାନଲେ ବୋଲିକରି। ଆଉ ତାକର୍ ରାଜଘରାନା ମାନେ ଯେନ୍ ରଜା ମାନେ ବି ଥିଲେ, ସେମାନକର୍ କାହାଣୀ ମାନେ ସେ ଯେତେବେଲେ ଦେଖଲେ, ସେନୁ ସେମାନଙ୍କୁ ଜଣା ପଡ଼ଲା ଯେ ଇ ଯେନ୍ ବୈଜ୍ଞାନିକ ମାନେ ଆଗରୁ ଇ ଖୋଜ୍ କରିଥିଲେ, ସେ ଖୋଜର ସାଙ୍ଗେ ସେ ଥିଓରିଟା ମିଶୁଥିଲା। बोले, इस तरह पुख्ता प्रमाणों सहित उन्होंने साबित कर दिया कि 2 अरब वर्ष पहले पांचों महाद्वीप का एक महाद्वीप मौजूद था। ଏଡୱାର୍ଡ ସୁଏସ୍ ସେ ତାପରେ ପ୍ରମାଣିତ କରଲେ ଇ କଥାକେ ଯେ ଇ ଯେନ୍ ପାଞ୍ଚଟା ମହାଦ୍ୱୀପ ଅଛେ, ମହାଦେଶ ମାନେ, ଇଟା ସବୁଟା 2 ଅରବ ବର୍ଷ। ଇଥି Africa, south America, Australia, India, Antarctica वाले महाद्वीप का नाम गोंडवाना लैंड रखा। ଇଏ ଏଡୱାର୍ଡ ସୁଏସ୍ ତାକେ ଗୋଣ୍ଡୱାନା ଲ୍ୟାଣ୍ଡ ବୋଲିକରି ସେ ନାଁ ଦେଲେ। ଏଟା ଆଗରୁ ଗୋଣ୍ଡୱାନା ଲ୍ୟାଣ୍ଡ ଥିଲା ବୋଲିକରି ସେ ନାଁଟା ଦେଇଥିଲେ। और सभी देशों ने उसे स्वीकार किया। ଆଉ ହେଦିନୁ ଏଟା ଲାଗୁ ହେଇଛେ। Introduction to Geology, H. H. Read and Bennett Watson, The Earth Crust, William H. Mead. ବହିର ନାମ? ଭାରତ କା ନାମ, ହଁ, ଏଟା ବହି ରେଫରେନ୍ସ ଏଟା। ଇ ବହି ମାନକେ ଅଛେ ଏଟା, ତାର ମାନେ ସେମାନେ ଲେଖିଥିଲେ। ପ୍ରମାଣ ମାନେ ଏଟା ଦିଆ ହେଇଛେ। India derives its names Bharat from the mighty Bharat tribe. Similarly, Matsya kingdom, which flourished in the 6th century BC, was identified with Masti tribe. The Meena tribe of Rajasthan, MP, Northeast, the state of Mizoram, Nagaland and Tripura are named after the Mizo, Naga and Tripuri tribes. Tribal and Indigenous People of India: Problems and Prospects by Rabindranath Pati। अर्थात इंडिया को जो भारत कहा जाता है, यह भारत शब्द भरत नाम की जनजाति गण से बना है। जैसे ईसा पूर्व 6ठी शताब्दी में मत्स्य साम्राज्य, मत्स्य जनजाति का जो उदय हुआ, वह मत्स्य जनजाति मतलब वर्तमान मीण जनजाति से है, जो राजस्थान, मध्य प्रदेश में पाई जाती है। उत्तर पूर्वी राज्य जैसे मिजोरम, नागालैंड तथा त्रिपुरा आदि के नाम मिजो, नागा तथा त्रिपुरी जनजातियों से है। ତାର ପ୍ରମାଣ ବତା ହଉଛେ, ଏଇଟା ହେଲା କେନ୍ତା ବୋଲେ ସେ ଯେନ୍ ଇଣ୍ଡିଆଟା ଥିଲା, ସେ ଇଣ୍ଡିଆଟା, ସେ ନାଁଟା ପହେଲା ଭାରତ ବୋଲିକରି ଥିଲା। ସେ ଭାରତଟା ଭରତ ଶବ୍ଦ ନୁ ହେଇଛେ। ଭରତ ଶବ୍ଦଟା କେନୁ ବନଲା ନା, ସେ ସମୟର ଗୁଟେ ଜନଜାତିଟେ ଥିଲା। ସେ ଜନଜାତିର ନାଁ ଅନୁସାରେ ସେଟାକେ ଭାରତ ବୋଲିକରି, ସେଟା ଭରତ ବୋଲିକରି କହିଛନ୍। ତ ଏଇ ପ୍ରକାରେ ଆଉ ବି ଜାଗା ମାନେ ଏଇଟା ଯେନ୍ ଅଛେ, ଏଇଟା ସବୁ ହେନ୍ତା ତାର୍ ନାଁ ମାନେ ବନିଛେ ବୋଲିକରି ଏଇଟା ପ୍ରମାଣ ମାନେ ଦିଆହେଇଛେ। ମତ୍ସ୍ୟ, ईसा पूर्व 6ठी शताब्दी में मत्स्य साम्राज्य, मत्स्य जनजाति का जो उदय हुआ, वह मत्स्य जनजाति मतलब वर्तमान मीण जनजाति से है। ମତ୍ସ୍ୟ ଦେଶ କହେସନ୍ ନା ଭାରତକେ। ଭାରତ ଇ ଶବ୍ଦର ଇତିହାସ ଏଇଟା ବହୁତ ବଡ଼ କଥାଟେ, ଛୋଟିଆ କଥା ନୁହେଁ। ଏଇଟା ମୁଇଁ ଆଗରୁ ଏତେ ଧ୍ୟାନ ନାଇଁ ଦେଇଥିଲି। ମାନେ ଭାରତ ଶବ୍ଦଟା କେନ୍ନୁ ଆସିଛେ? ଏମାନେ ଯେନ୍ ଇଏ ମନୁବାଦୀ ଇତିହାସ ଯେନ୍ ଗଢ଼ୁଛନ୍ ଯେ ରଜାର ନାଁ, ବୁଝିଲ? ଆଜ୍ ତକ୍ ଏଇଟା ମୁଇଁ ଧ୍ୟାନ ନାଇଁ ଦେଇଥାଇ, ନହେଲେ ଏଇଟା ହେଇଯାଇଥିତା ଭିଡ଼ିଓ ଗୁଟେ। ମତ୍ସ୍ୟ ଦେଶ ବୋଲିକରି ଭାରତକେ କହୁଥିଲେ। ଏଇଟା ଇଂଲିଶରେ ଲେଖା ହେଇଛେ, India derives its names Bharat from the mighty Bharat tribe. Similarly, Matsya Kingdom, Matsya Kingdom, ମତ୍ସ୍ୟ ଦେଶ, which flourished in the 6th century BC। ଏଟା 6th century BC ଠାନୁ ଏଟା ଆସିଛେ ବୋଲିକରି କୁହାଯାଉଛି। Was identified with Matsya tribe। ଏଇ ମତ୍ସ୍ୟ ଜନଜାତି ଲୋକ୍ ଯେନ୍ ଥିଲେ, ସେ ମତ୍ସ୍ୟ ଜନଜାତି ମାନଙ୍କର ଏରିଆ ବୋଲିକରି ସେଟାକେ ମତ୍ସ୍ୟ ଦେଶ କୁହାଯାଉଥିଲା। ସେ ମତ୍ସ୍ୟର ଗୁଟେ ଶବ୍ଦ ଭରତ ଏ, ସେଥିର୍ ଲାଗି ସେଟାକେ ଭାରତ ଦେଶ ବୋଲିକରି କୁହାଯାଏ। ତ ସେ ହିସାବେ ଏଟା ଆଉ ବି ଏଟା ପ୍ରମାଣ ମାନେ ଦେସେ, ନାଗା, ମିଜୋ, ତ୍ରିପୁରା, ଏଟା ମାନଙ୍କର ଏଟା ସବୁ। ରାଜସ୍ଥାନରେ ମୀଣା ଜାତି ଅଛେ, ହେଥିର୍ ଲାଗି ସେ ମୀଣଟା ବି ମତ୍ସ୍ୟ ଏ ସେଟା। ଏବେ ଅଛନ୍ ଏଟା ମୀଣା, ମୁଇଁ ଏଟା ଯାଇଥିଲି। ମୀଣା ମାନେ। ହଁ, ମୀଣ ମାନେ ଅଛନ୍। भार, यह एक गोंड की उपजनजाति है। ଭାର ଗୋଣ୍ଡ ମାନଙ୍କର ଗୁଟେ ଉପଜନଜାତି ଏ ଭାରଟା। ST list महा गवर्नमेंट नंबर 18 और इसी के नाम से भारत नाम प्रचलित है। ଏଟା ବି ଗୁଟେ ପ୍ରମାଣ ଏ ଭାରତର। ଭାରତ ଶବ୍ଦଟା କେନ୍ତା ହେଲା? ଭାର ବୋଲିକରି ଗୁଟେ ଜାତି ଅଛେ, ସେ ଜାତିର ଲୋକମାନେ ସେଟା ଥିଲେ, ସେଥିର୍ଲାଗି ବି ସେଟାକେ ଭାରତ କୁହାଯାଏସି। ଏଟା ବି ଗୁଟେ ପ୍ରମାଣ। ତ ସେ ସବୁ ଜାତିର ଲୋକମାନେ ସେଟା ଗୁଟେ ଜାତିର ହିସାବରେ ସେଟା ଆଏବେ, ଧୀରେ ଧୀରେ ଏଟା ପ୍ରମାଣ ହେତେ ଯିବା। वर्तमान में भारत देश के संविधान में भारत को इंडिया तथा इंडिया को ही भारत कहा गया है। ସମ୍ବିଧାନରେ ଯେନ୍ ଲେଖା ହେଇଛେ India, that is Bharat. India शब्द से जुड़े अन्य भी कुछ अर्थ हैं, जैसे इंडियन ओशन मतलब हिंद महासागर, इंडस वैली मतलब सिंधु सभ्यता, रेड इंडियंस मतलब अमेरिकी देश के मूलवासी समुदाय, ब्राजीलियन इंडियंस मतलब ब्राजील देश के मूलवासी हैं। अर्थात अंतर्राष्ट्रीय शब्दकोश में इंडियंस, इंडिया का मतलब मूलवंशी ही है। ଏଟା ବି ଗୁଟେ ବଡ଼ କଥାଟେ ବାହାରଲା। अंतर्राष्ट्रीय शब्दकोश में, इंटरनेशनल ଡିକ୍ସନାରୀର ହିସାବରେ ଶବ୍ଦର ଅର୍ଥ ଦେଖିଲେ, इंडियंस, इंडिया का मतलब मूलवंशी है। ଇଣ୍ଡିଆନ୍ ଶବ୍ଦର ଅର୍ଥ ହଉଛେ ମୂଳବଂଶୀ। ତ ସେଟା ଯେନ୍ ଠାନୁ ବି ଲାଗ୍ବା, ସେଟା ସେ ଆମେରିକାରେ ଲାଗୁ କି ଆଫ୍ରିକାରେ ଲାଗୁ, ଯେନ୍ ବି ଲାଗ୍ବା, ଯଦି ଇଣ୍ଡିଆନ୍ସ ଲାଗୁଛେ, ତାହେଲେ ତାର ଅର୍ଥ ହଉଛେ ସେ ଜାଗାର ମୂଳବଂଶୀ। ତ ଇଣ୍ଡିଆ ଇଥିର୍ ଲାଗି କୁହାଗଲା ଯେ ଭାରତଟା ଇଠାନୁ ସୃଷ୍ଟିର ମୂଳ ଜାଗା। ତାର ଅର୍ଥଟା ହେ ହିସାବେ ବାହାରୁଛେ। अंतर्राष्ट्रीय शब्दकोश में इंडियंस, इंडिया का मतलब मूलवंशी ही है। ଏଥିର୍ ଲାଗି ଏଟା ବ୍ରାଜିଲିଆନ୍ ଇଣ୍ଡିଆନ୍ସ, ବ୍ରାଜିଲ ଦେଶ के मूलवासी, ଆମେରିକାନ୍ ଇଣ୍ଡିଆନ୍ସ, ଇଣ୍ଡିଆନ୍ସ ଶବ୍ଦର ଅର୍ଥ ମୂଳବାସୀ ହିସାବରେ ଏଟା ପ୍ରମାଣ ଆଉ ଗୁଟେ ହେଲା। ତାପରେ ଏଟା ତାକର ପ୍ରମାଣ ମାନେ ଇ ବହିରେ ଆରମ୍ଭ କେନ୍ତା ହେଲା, ତାକର ରାଜା ମାନଙ୍କର ସେ କାହାଣୀ, ଇତିହାସ ଏଟା ଇ ବହିରେ ସବୁ ଅଛେ। ସେ କେନ୍ ହିସାବରେ ସେ ଗଣ୍ଡ ପ୍ରଜାତିର ଆରମ୍ଭ ହେଲା, ସେନ ଲୋକମାନେ କେନ୍ତା ହେଲେ। ଗଣ୍ଡ ଶବ୍ଦର ଅର୍ଥ ହଉଛେ ସେ, ଯେହେତୁ ସେ ମାନେ ଇତାର ଡବଲ ଆଏସି। ନାଗ ଶବ୍ଦ ଯେନ୍ ଆମେ କହେସୁଁ, ନାଗବଂଶୀ ଯେନ୍ କହେସୁଁ, ସେ ନାଗର ଗୁଟେ ସମାନାର୍ଥକ ଶବ୍ଦ ବି ଏ ଗଣ୍ଡ ଏଟା। ଯେନ୍ତା ଆମେ ସବୁ ନାଗବଂଶୀ ବୋଲିକରି କହୁଛୁଁ, ମହାର ନାଗ କହୁଥିଲେ, ମହାରଟା ବି ହେଟା, ନାଗ ବି ହେଟା, ଆଉ ଗଣ୍ଡଟା ବି ହେଟା ହି ଏ। ତ ଯଦି ଆମେ ଗଣ୍ଡ କହେମା ହେଲେ ବି ସେଟା ସେ ମୂଳବାସୀ ମାନକୁ ହିଁ ବୁଝାଉଛେ, ନାଗ କହେଲେ ବି ହେଟା ହିଁ ବୁଝାଉଛେ, ଆଉ ମହାର କହେଲେ ବି ହେଟା ହିଁ ବୁଝାଉଛେ, ଆଉ ଚମାର କହେଲେ ବି ହେଟା ବୁଝାଉଛେ, ଦାସ କହେଲେ ବି ହେଟା ବୁଝାସି, ରାକ୍ଷସ ଅସୁର କହେଲେ ବି ହେଟା ହିଁ ବୁଝାବା, ସେ ସମାନ ଅର୍ଥ ହିଁ ଆଏସି। ପୁରା ଇତିହାସ ଯଦି ସବୁଟାକେ ପଢ଼ବ ବୋଲେ ସେ କାହାଣୀ ମାନେ ସବୁ ଆଏସି। ତ ସେ ତାର୍ ରାଜା ମାନେ ଯେତ୍କି ହେଲେ ସେଟା ଟୋଟାଲ ସେ ଭାରତରେ ସେମାନେ ଅଛନ୍। ଇଟା ଇ ବହିରେ ସେ ତାର୍ ଡିଟେଲ ସବୁ ପ୍ରମାଣ ମାନେ ଅଛେ। ସେଟା ଗୁଟେ ଗୁଟେ କରି ପଢ଼ଲେ ବି ତ ସବୁ ଭଲ୍ କରି ସେ ଜଣେ ଜାନିପାରବା ସେଟା କେନ୍ତା କେନ୍ତା ହେଇଥିଲା, କେନ କାଣା ଅଛେ, ସେଟା ସବୁ ବିଷୟରେ ଏଥି ଅଛେ। ତ ଇ ଯେନ୍ ଗଣ୍ଡ ମାନେ ହେଲେ, ଏଟା ପହେଲା ଗଣ୍ଡର ଆସିଗଲା। ତ ସେ ଯେନ୍ ଗଣ୍ଡୱାନାନୁ ଆରମ୍ଭ ହେଇକରି ସେ ଭାରତଟା ଆଫ୍ରିକାନୁ କଟି କରି ଆଏଲା। ଆଉ ମୂଳ ଲୋକ୍ ଏବେ ବି ସେନ ଆଫ୍ରିକାରେ ଆଦିବାସୀ ଅଛନ୍। ଆଉ ତାକର୍ ଲେଖେ ଜାଗା ଆମର୍ ଭାରତରେ ଅଛେ, ହେଇ ଭୂଖଣ୍ଡର ଫାଲେ ଏଇଟା। ତ ଇନ ବି ହେଇ ପ୍ରକାର ପରିବେଶ ଆଉ ହେନ୍ତା ପାହାଡ଼ ପର୍ବତ ନଦୀ ନଦିଆ ଅଛେ, ହେଇ ଲୋକ ହିଁ ଅଛନ୍। ସେମାନେ ଉନ୍ନତି କରତେ କରତେ ସେ 2 ଲାଖ ବରଷ ଆଗନୁ ସେଟା ଯେନ୍ ହେଇଥିଲା, ଏଠି ଯେନ୍ ବତଉଛେ ଟାଇମିଂଟା, ସେ ଲୋକମାନଙ୍କର ରାଜ୍ୟ ହେଲା ଏଠାନୁ, ଆଉ ସେମାନେ ଏଠାନୁ ରହେଲେ। ତ ବର୍ତ୍ତମାନ ଇମାନେ ଏଛିନିର୍ ଜାଗା ଦେଖଲେ ମଧ୍ୟପ୍ରଦେଶର ଏରିଆ ତଲଟା, ସତପୁଡ଼ା ଏରିଆ, ବିନ୍ଧ୍ୟାଞ୍ଚଲ ଏରିଆ, ଆଉ ଆମର ଛତିଶଗଡ଼ର ତଲ୍ ଏରିଆ, ବସ୍ତର ସାଇଡ଼ଟା, ଆଉ ଆମର ଓଡ଼ିଶାର ଫାଲେ, ପଶ୍ଚିମ ଓଡ଼ିଶାର ଦକ୍ଷିଣ ଓଡ଼ିଶା ଯେନ୍ଟା କହୁଛନ୍, କୋରାପୁଟ, ରାୟଗଡ଼ା, ମାଲକାନଗିରି, ଇ ସାଇଡ଼ଟା, ନବରଙ୍ଗପୁର ସାଇଡ଼ଟା, ଇ ସାଇଡ଼ରେ ଯେତ୍କି ଗଣ୍ଡ ଲୋକ୍ ଅଛନ୍, ଆଉ ଅଲଗା ଅଲଗା ଉପଜାତି ମାନେ ବି ଥିସି, ସେଟା ଗୁଟେ ଜାତିର ନୁହେଁ। ଗଣ୍ଡ କହିଲେ ସେଟା ଗୁଟେ ଜାତି ନୁହେଁ, କାଏଁଥିର୍ ସେ ଗୋଣ୍ଡି ବୋଲିକରି ଗୁଟେ ଭାଷା ଅଛେ, ଆଉ ହଲବି ବୋଲିକରି ଗୁଟେ ଭାଷା, ଦୁଇଟା ଭାଷା ଏନୁ ଚଲସି, ହଲବି ଆଉ ଗୋଣ୍ଡି। ବୋଇଲେ ସେ ସବୁ ଲୋକମାନେ ସେ ଭାଷା କହେସନ୍, ତାକର୍ ସେନୁ ରାଜାମାନେ ଅଛନ୍, ଆଗରୁ ରହୁଥିଲେ ସେମାନେ, ରାଜାମାନଙ୍କର ପୁରା ଇତିହାସ ଆସୁଛେ। ତ ସେ ଏରିଆରେ ଯେନ୍ ରାଜାମାନେ ଥିଲେ, ତାକର୍ ଏରିଆ ମାନକର୍ ବିସ୍ତାର ଯେନ୍ ହେଲା, ସେ ବିସ୍ତାରର ଏରିଆ ବି ଇଠାନ ସେ ମସିହା ମାନେ ଦିଆ ହେଇଛେ। କେତେ ମସିହାରେ କେନ୍ତା କେନ୍ତା ସେଟା ବିସ୍ତାର ହେଇଥିଲା, କେନ୍ ରାଜା ସେଟା ତାର୍ ଏରିଆ କେତେ ଦୂର ନେଇଥିଲା, ସେ ହିସାବରେ ଅଛେ। ବୋଇଲେ ସେ ଟାଇମରେ ଆମର୍ ସମ୍ବଲପୁର ଏରିଆକେ ଯେନ୍ ରାଜାଟା ଅଧିକାର କରଲା, ଗଣ୍ଡ ରାଜା ଗୁଟେ, ହେଇ ଦିନୁ ଆମର୍ ଏରିଆଟା ବି ସେ ଗଣ୍ଡ ଏରିଆରେ ମିଶିଗଲା। ଗଣ୍ଡମାନେ ସେ ତାର୍ ରଜା ହେଲେ। ଏଟା 1500 ମସିହା ଆଡ଼ର କଥା, ଏଇ ଏଠାନ ଅଛେ ତାର୍ ସବୁ। 1543 ଗୁଟେ ଅଛି। ମହାରାଜା ଦଲପତି ସାହବ, ଏଠି ସମ୍ବଲପୁର ବିଷୟରେ ଅଛେ ଏଇ ବହି। 1545। ମାନେ ହେଇ ଟାଇମ୍ ଭିତରେ, 1500 ଭିତରେ ହିଁ ଆଏ ସେଟା। ଇ ସଂଗ୍ରାମ ସାହା ମହାରାଜା ଇମାନେ ଯେତେବେଲେ ହେଲେ, ହେଇ ଟାଇମ୍ରେ ଆମର୍ ସମ୍ବଲପୁରଟା ତାକର୍ ଏରିଆ ଭିତରେ ଗଲା। କାଏଁଥିର୍ ଲାଗି ସେଟା 750ଟା କି କେତେଟା ଗଡ଼କେ ସେ ଜିତିଥିଲେ। ଆଉ ସେ ତାର୍ ଭିତରେ ସମ୍ବଲପୁର ଗଡ଼ଟା ବି ତାକର୍ ହିସାବକେ ଯାଇଥିଲା। ଏଟା ସେ ଲିଷ୍ଟ ଅଛେ ଏଥି। ଏଟା ଲିଷ୍ଟ ଅଛେ ପୁରା। ବୋଇଲେ ସେଦିନୁ ଆମର୍ ଇଠାନ ସେ ଗଣ୍ଡମାନକର୍ ସାମ୍ରାଜ୍ୟଟା ଲାଗୁ ହେଲା ଆଉ ସେମାନେ ଇଠାନ ରାଜା ଥିଲେ। ରାଜା ହିସାବେ ସେମାନେ ଚଲଉଥିଲେ, ମହାରାଜ ହିସାବରେ। ବୋଇଲେ ସେମାନକର୍ ସମ୍ପର୍କ ଏଛିନି ବି ଯଦି ଇମାନଙ୍କୁ ଇନକ୍ୱାରି କରବ, ଯେତେ ଜମିଦାର ମାନେ ଅଛନ୍, ଆମର୍ କୁଲାବିରା ଜମିଦାର ହଉ କି ଖେଣାବାଲା ହଉ କି ସିଆଡ଼େ ବରଗଡ଼ ଏରିଆରେ ଯେନ୍ ଅଛନ୍ ସେ ଜମିଦାର ମାନେ, ଇମାନକର୍ ସମ୍ବନ୍ଧୀ ଦେଖବ, କାହାର୍ ଝି କେନ ଦେଇଛେ, କିଏ କେନୁ ବିହା ହେଇଛେ, ଯଦି ଚେକିଂ କଲେ ସବୁ ହେ ବସ୍ତର ଏରିଆର କଥା। ଛତିଶଗଡ଼ ଭିତରର୍ ସବୁ କି MP ଭିତରର୍, ସେ ତାକର୍ ଭିତରେ ରିଲେସନ୍ରେ ଏବେ ବି ଅଛନ୍, ଏବେ ବି ବିହା ଚୁରା କରସନ୍। ବୋଇଲେ ସୁରେନ୍ଦ୍ର ସାଏର ଇତିହାସଟା ହେନୁ ବାହାରସି। ସୁରେନ୍ଦ୍ର ସାଏକେ ଲୋକ୍ ଜାନସନ୍ ଯେ ଖାଲି ସେ ବିଦ୍ରୋହଟା କରିଥିଲେ ଇଂରେଜ ମାନକର୍ ବୋଲିକରି ସୁରେନ୍ଦ୍ର ସାଏକେ ଲୋକ୍ ଭାବସନ୍, ସେ ରଜା ହେବାର୍ ଲାଗି କରିଥିଲା ବୋଲିକରି ଭାବସନ୍। କିନ୍ତୁ ହେ ସେ ବୋଇଲେ ଆମର୍ ଏରିଆଟା ଯେହେତୁ ଏଟା ସବୁ ଗଣ୍ଡ ସାମ୍ରାଜ୍ୟର ଏରିଆ ଥିଲା ଆଗରୁ, ସେ ସମୟରୁ ପୁରା ପୁରାତନ କାଲର କଥା। ହେତ୍କି ଦିନୁ ଇମାନେ ମହାରାଜ ଥିଲେ। ବୋଇଲେ ସୁରେନ୍ଦ୍ର ସାଏର ତାର୍ ଅଜାର ନାଁ ହେସି ତେଜ ସିଂ। ସେ ତେଜ ସିଂ ତାର୍ ଛୁଆ ହେଲା ଧରମ ସିଂ। ସେ ଧରମ ସିଂର ହେଲେ ସାତଟା ପୁଅ। ସେ ସାତଟା ପୁଅଟା ସୁରେନ୍ଦ୍ର ସାଏ ଘରେ ମାନେ ସାତଟା ଭାଇ। ବୋଇଲେ ଇମାନକର୍ ଟାଇମ୍ରେ କାଣା ହେଇଛେ, ସୁରେନ୍ଦ୍ର ସାଏ ଘରର୍ ଟାଇମ୍ରେ ଇଂରେଜ ଶାସନଟା ଆସିଯାଇଛେ। ବୋଇଲେ ସେ ଟାଇମ୍ରେ ଇଂରେଜ ଶାସନ ଆଇଲା ଟାଇମ୍ରେ ସୁରେନ୍ଦ୍ର ସାଏକେ ରଜା ହେବାର୍କେ ନାଇଁ ଦେଲେ। କାଏଁଥିର୍ ଲାଗି ନାଇଁ ଦେଲେ? ସେଟା କକା ବବାର ସମ୍ପତ୍ତି ଥିଲା। ମାନେ ଯିଏ ରଜା ଥିଲା, ଯିଏ ମହାରାଜା ସାଏ ଯିଏ ଥିଲେ ସମ୍ବଲପୁରରେ ସେ ଟାଇମ୍ରେ, ସେ ମରିଗଲା ପରେ ତାକର୍ ପୁତ୍ର ନେଲେ। ଆଚ୍ଛା। ବୋଇଲେ ସେ ଟାଇମ୍ରେ ଇଂରେଜ ମାନକର୍ ଗୁଟେ ରୁଲ୍ସ ଆସିଥିଲା, ସେ ଡକ୍ଟରିନ୍ ଅଫ୍ ଲ୍ୟାପ୍ସ, ଯେନ୍ ରାଜାର ତାର୍ ପୁଅ ନାଇଁ ଥିବା, ସେ ତାକେ ଇଂରେଜ ରାଜ୍ୟରେ ମିଶେଇ ଦିଆଯିବ। ବୋଇଲେ ସେ ରୁଲ୍ସର ଅନୁସାରେ ସମ୍ବଲପୁର ରାଜ୍ୟଟା ଆଉ ହେ ଝାନ୍ସୀ ରାଣୀର ରାଜ୍ୟଟା ଇଂରେଜ ରାଜ୍ୟରେ ମିଶିଗଲା। ବୋଇଲେ ସୁରେନ୍ଦ୍ର ସାଏ ଆପତ୍ତି କଲେ, ଆମେ ତ ତାକର୍ ବଂଶର ଲୋକ୍ ଅଛୁଁ, ଆମକୁ ରାଜା କରବାର୍ କଥା। ସେଥିର୍ ଲାଗି ସେ ଲଢ଼େଇଟା ଆରମ୍ଭ କରିଥିଲେ ବୋଲିକରି କୁହାଯାଏସି ଇତିହାସରେ। କିନ୍ତୁ ଇତିହାସକେ ଯଦି ରିସର୍ଚ୍ଚ କର୍ମା, ଭଲ୍ କରି ଦେଖମା, ବୋଇଲେ ସେ ଲଢ଼େଇଟା ଆକ୍ଚୁଆଲି ସେଥିର୍ ଲାଗି ନାଇଁ ହୁଏ। ସେ ତାର୍ ଭିତରେ ଅଲଗା କାହାଣୀ ବାହାରୁଛେ। ସେଟା କାଣା ହେଇଥିଲା, ଇଂରେଜ ମାନେ ଯେତ୍କି ସେ ଧନ ସମ୍ପତ୍ତି ତାକର୍ କର୍, ଟ୍ୟାକ୍ସ କି ଲୁଟା ମରା କରି ଯାହା ଠୁଲଉଥିଲେ, ଇମାନେ ଗୁଟେ ଜାଗାରେ ଜମା କରୁଥିଲେ, ଗୁଟେ ଶସ୍ୟ ଭଣ୍ଡାର ରହେ ତାକର୍। ତ ଏଇ ଶସ୍ୟ ଭଣ୍ଡାରଟା ଅଛେ ଆମର୍ ପଦମପୁର। ପଦମପୁର ବୋଲି ଗୁଟେ ଜାଗା ଅଛେ ଆମର୍ ଇଆଡ଼େ, ଇ ରାସ୍ତା ଯେନ୍ ରାୟଗଡ଼ ରୋଡ ଯେନ୍ ଅଛେ, ଝାରସୁଗୁଡ଼ା ରାୟଗଡ଼ ରୋଡ, ପଞ୍ଚଗାଁ ବୋଲିକରି ଗୁଟେ ଛକ୍ ପଡ଼୍ସି, ତାର୍ ଆଗ୍କେ ଅଛେ ଭିକମପାଲି। ସେ ଭିକମପାଲିର ଆଗ୍କେ ଯାଇକରି ଏନ୍ତା ଲେଫ୍ଟ ସାଇଡ଼୍ରେ ମହାନଦୀ ଆଡ଼େ, ଏନ୍ତା ମହାନଦୀଟା ଅଛେ, ଏନ୍ତା ରୋଡ ଅଛେ, ତ ଏନ୍ତା ଭିତର ଆଡ଼କେ ଆଇଲେ ସେଠାନୁ 5-6 କିଲୋମିଟର ଭିତର ଗଲେ ମହାନଦୀ ପଡ଼ବା। ସେଟା ବୁଡ଼ିର ଏରିଆ, ବୁଡ଼ି ପାନିଟା ହେତେ ଦୂର ତକ୍ ଅଛେ। ସେନୁ ଆଗ ପଦମପୁର ବୋଲି ଗୁଟେ ଜାଗା ଥିଲା, ବୁଡ଼ିର ଆଗରୁ, ହୀରାକୁଦ ବୁଡ଼ି ହେବାର ଆଗରୁ। ଆଉ ସେ ତାର୍ ଇତିହାସ ବହୁତ ପୁରୁଣା ଅଛି, ମାନେ ସେଟା ବୌଦ୍ଧ ଧର୍ମର ବି ଆଗରୁ ସେ ଜାଗାଟା ଥିଲା, ଆଉ ବୌଦ୍ଧ କାଲରେ ବେଶୀ ସମ୍ପନ୍ନ ହେଇଥିଲା। ତ ସେଟା ଗୁଟେ ରାଜାର ଏରିଆ ଥିଲା। ତ ସେମାନଙ୍କର ଟାଇମ୍ରେ ବି ସେ ରାଜା ଏରିଆ ହିସାବେ ହିଁ ଥିଲା। ଚନ୍ଦରପୁର ଗୁଟେ ରାଜା ଏରିଆ ଥିଲା, ପଦମପୁରଟା ଗୁଟେ ଥିଲା, ଆଉ ଇଆଡ଼େ ସମ୍ବଲପୁରଟା ଗୁଟେ ଥିଲା। ବେଲେ ସେ ଜାଗାରେ ଇଂରେଜ ମାନେ ତାକର୍ ଶସ୍ୟ ଭଣ୍ଡାର କରିଥିଲେ, ଆଉ ସେ ବରଗଡ଼ ଆଡ଼ୁ ସବୁ, ଆଉ ଆମର୍ ଇ ଏରିଆର ଯାହା ମିଲୁଥିଲା ସବୁ, ଇ ସବୁଟାକେ ସେନ ସେମାନେ ଜମା କରିକରି ରଖୁଥିଲେ। ବୋଇଲେ ସୁରେନ୍ଦ୍ର ସାଏ ଆଉ ହେଇ ପାଖର୍ ଗୁଟେ ଦୁଇଟା ଜମିଦାର, ହେ ପଦମପୁର ପାଖର୍, ସେନ ବି ଦୁଇଟା ଜମିଦାର ଥିଲେ। ଆଉ ଆର ଫାଲେ ଲଖନପୁର ଜମିଦାର ଥିଲା, ବାର ପାହାଡ଼ର ସେ ମୁଡ଼େ ଆମ୍ବାଭନା ସାଇଡ଼୍ରେ। ଖରସଲ ଜମିଦାର, ଲଖନପୁର ଜମିଦାର, ଇମାନେ ସବୁ ମିଶିକରି ସେ ଶସ୍ୟ ଇମାନଙ୍କୁ କର୍ ଲାଗି ବେଶୀ ଉକସଉଥିଲେ କିନି, ଏତ୍କି କର୍ ଆନ, ଏତ୍କି କର୍ ଆନ, ଏତ୍କି ଦେବ ହେଲା ଇଆ ବୋଲିକରି। ବୋଇଲେ ଏମାନେ ପରଜାନୁ ସେଟାକେ ମୁଡ୍ ପିଟି କରି ନେବେ, କେନୁ ପରଜାଟା ଦେବା? ଚାଷ୍ ନାଇଁ ହଉଥାଇ ହେତେବେଲେ, ସାମାନ ପତର୍ କିଛି ନାଇଁ ମିଲୁଥିଲେ, ଭୁକେ ମରୁଥିଲେ ଲୋକ୍। ବୋଇଲେ ସେଥିର୍ ଲାଗି ଇମାନେ କେନୁ ଆନମୁ ବୋଇଲେ ଉଲ୍ଟିହା ଇମାନଙ୍କୁ ଲୁଟମୁ ବୋଇଲେ। ଆଉ ସେ ଯେନ୍ ଜମା କରିକି ସେନ ରଖିଥାନ୍, ତାର୍ ଉପରେ ଦୁଇଥର ଆକ୍ରମଣ କରିଥିଲେ 1827 ମସିହାରେ। ଆଚ୍ଛା। ଏଟା ସୁରେନ୍ଦ୍ର ସାଏର ତାକର୍ ବୁଦ୍ଧିରେ ହେଇଥିଲା। ମାନେ ପିଲା ପିଲା ଥିଲେ ହେତେବେଲେ, ବୋଇଲେ ସେମାନେ ଏନ୍ତା ଆକ୍ରମଣ କରଲେ ଦୁଇଥର ବୋଇଲେ ତାକର୍ ନାଁରେ ଦୁଇଥର କେସ୍ ହେଇଥିଲା। ଯେନ୍ତା ଇନର୍ ଜମିଦାର ମାନେ ପିଲାମାନେ ଆସିକରି ଏନ୍ତା ଲୁଟ୍ ମାର୍ କରୁଛନ୍ ବୋଲିକରି ଆତଙ୍କବାଦୀ କେସ୍। ଏଛିନିର୍ ହିସାବେ ଦେଖଲେ ଆତଙ୍କବାଦୀ, ହେତ୍କି ବେଲେ ବିଦ୍ରୋହୀ କହୁଥିଲେ। ବୋଇଲେ ସେ କେସ୍ ଲାଗି ଇମାନେ ବାହାରେ ବାହାରେ ବୁଲନ୍, ଆଉ ଇଟା ଏନ୍ତା ଲଢ଼େଇ ତାକର୍ ହଉଥିଲା। ତ ସେଟା ହଉଛେ ଷ୍ଟାର୍ଟିଂ, ପହେଲା ଷ୍ଟାର୍ଟିଂ। ତ ଇମାନେ ଭାବୁଥିଲେ ଯେ ଆମେ ଇନର୍ ରାଜା ଆଉଁ, ଆଉ ବାହାରର୍ ଲୋକ୍ ଆସିକରି ଆମର୍ଟାକେ ସବୁ ନେଇଯାଉଛନ୍ ବୋଲିକରି। ତ ସେ ତାର୍ ବିରୋଧରେ ସେମାନେ ସେଟା ଲଢୁଥିଲେ। ତ ଠିକ୍ ସେ ଯଦି ବୁଝାଯିବା ବେଲେ ଆକ୍ଚୁଆଲି ଇମାନେ ଦେଶପ୍ରେମୀ ଥିଲେ, ନିଜର୍ ଦେଶକେ, ନିଜର୍ ପ୍ରଜାକେ ରକ୍ଷା କରବାର୍ ଲାଗି, ନିଜର୍ ସାମ୍ରାଜ୍ୟ ବଞ୍ଚାବାର୍ ଲାଗି ଲଢୁଥିଲେ। ତ ସେଥିର୍ ଲଢ଼େଇର ଅନୁସାରେ ଇ ଲଢ଼େଇଟା ଆରମ୍ଭ ହୋଇଥିଲା। ତାର୍ପରେ କାଣା ହେଲା, ସେ ସାଏ ଯେତେବେଲେ ମରିଗଲେ, ସେ ନିପୁତ୍ରିକ ହେଇକରି, ଆଉ ରାଜା ନାଇଁ କରଲେ ଇମାନଙ୍କୁ, ଆଉ ସେମାନେ ଅଲଗା ସେ ନାରାୟଣ ସିଂ ବୋଲିକରି ଗୁଟେ ବୁଢ଼ା ଲୋକକେ ଆନିକରି ରାଜା କରଲେ, ଆଉ ମୋହନ କୁମାରୀକେ ଯେ ରାନୀ ଥିଲା, ସେ ବିଧବାଟା, ସେ ତାକେ କିଛି ଭତ୍ତା ଦେଇକରି କଟକ ପଠେଇଦେଲେ, ସେନ୍କେ ଯା ବୋଇଲେ, ସେନ ରହେବୁ ବୋଇଲେ। ବୋଇଲେ ଇ ତାକେ ସହଯୋଗ କରୁଥିଲା ରାମପୁର ରାଜା, ରାମପୁର ଜମିଦାର, ଯେନ୍ଟା ଖିଣାର ପାଖେ ଅଛେ, ନଦୀର ଖଣ୍ଡି ଖଣ୍ଡି ପାଖେ ପାଖେ ପୁରା 10 ବି ନାଇଁ ହେବା, 4-5 କିଲୋମିଟର ହେବା, ପତ୍ରାପାଲି ରାମପୁର। ସେନ ସେ ଜମିଦାରର ତାର୍ ଏରିଆଟା ସେ ନଦୀର ଆର ଫାଲେ 14 କୋଶ, ସେଟା ହେମଗିର ଏରିଆ ତକ୍ ଲାଗି ଯାଏସି, କନିକା ଫନିକା ହେଟା ଯାହା ଅଛି। ବୋଇଲେ ସେ ଫାଲେ ତାର୍ ଏରିଆ ଅଛେ, ଲେକିନ୍ ଇଠାନ ତାର୍ ଘରଟା, ରାଜା ଘରଟା ଅଛେ, ଆଉ ଇଏ ଇଆଡ଼େ ଚକରବାର ପ୍ଲାନ୍ରେ ଥିଲା। ଲେକିନ୍ ସୁରେନ୍ଦ୍ର ସାଏ ଘରର ମାର୍ର ତୁଡ଼େ ସେ ସେନୁ ଆଉ ବଢ଼ି ନା ପାରଲା, ହେନୁ ରହିଗଲା। ବୋଇଲେ ଇମାନେ, ଇଏ କାଣା କରୁଥିଲା, ଇଟା ଗୁଟେ ରାଜପୁତ ବାଲା ଏ, ଇଏ ଗଣ୍ଡ ନୁହେଁ, ୟୁପିର ଏ। ୟୁପିର ଗୁଟେ କେନ୍ ଜାଗା ଗୁଟେ ମତେ କହେଲା, ମୁଇଁ ଭୁଲିଗଲି, ଦୁଇ ଅଖରି ନା ଗୁଟେ। ସେନୁ ଆସିକରି କେନ୍ତା ଜମିଦାର ହେଇଯାଇଥିଲା? ସେନୁ ଆନିକରି ଇମାନକେ ରଖେଇଥିଲେ। ଇଂରେଜ ମାନେ? ଇଂରେଜ ମାନେ ନାଇଁ, ନାଇଁ, ତାର୍ ଆଗରୁ। ଓହୋ। ତାର୍ ଆଗରୁ ସେଟା ଥିଲା। ସେ ଆଗର ରାଜା ମାନେ ତାକର କାହାଣୀ ମାନେ ଥିବା। ଗୁଟେ ଦୂର ରିଲେଟିଭ୍ ଥିବ। ହଁ, ହେନ୍ତା। ବୋଇଲେ ସେ ସେନିକି ଆସିଥିଲା ବେଲେ ଯେହେତୁ ଇଟା ଗଣ୍ଡ ଥିଲେ ଆଉ ସେ ରାଜପୁତ ଥିଲା ବେଲେ ନାଇଁ ପଟୁଥାଇ। ଆଉ ସେ ସବୁବେଲେ ଚେଷ୍ଟା କରୁଥିଲା ଇମାନକୁ କେନ୍ତା କବଜା କରଲେ ମୋର୍ ରାଜ୍ୟ ହେତା ବୋଲି। ବୋଇଲେ ଇଏ ଚାହୁଁଥିଲା ଯେ ସମ୍ବଲପୁରର ମହାରାଜା ମୁଇଁ ହେତି ବୋଲି। ଆଉ ଇଏ ଯାଇକରି ସୁରେନ୍ଦ୍ର ସାଏର ବିରୋଧରେ ସେଠାନ ଇଂରେଜ ମାନକୁ ଲଗାଏ। ବୋଇଲେ ସୁରେନ୍ଦ୍ର ସାଏ ସେଟା ଖବର ପାଇଲେ ବେଲେ ତାକର ଭିତରେ ସବୁ ଅପଟ ରହୁଥିଲେ। ଥରେ କାଣା କରଲେ, ସୁରେନ୍ଦ୍ର ସାଏ, ଉଦନ ସାଏ ମାନେ ଯେତେବେଲେ ଘରେ ନାଇଁ ଥାଇ, ସେ ରାମପୁର ବାଲା ଜମିଦାର ଆସିକରି ସୁରେନ୍ଦ୍ର ସାଏର ଗଡ଼ ଉପରେ ଆକ୍ରମଣ କଲା, ତାର୍ ଘରେ ଖିଣାନ। ଆକ୍ରମଣ କଲେ, ଜଲେ ଜଲା ଦେଲେ, ପିଟଲେ ମାରଲେ, କାଣା କାଣା ଲୁଟା ମରା କରିଥିବେ, ହେତେବେଲେ ଦାଦାଗିରି ଚଲୁଥିଲା ନା ରଜା ମାନକର। ବୋଇଲେ ଇମାନେ ବାହାରେ ଥିଲେ, ଇମାନେ ବୁଲୁଥାନ୍। ଇମାନେ ଆଇଲେ ଯେତେବେଲେ ଘରକେ, ଦେଖଲେ ଏନ୍ତା ଏନ୍ତା ଘଟଣା ହେଇଛେ। ଇମାନେ ସାତଟା ଭାଇ ଥିଲେ, କାହାକେ ଡରବେ, କକା ବବା କରି କରି ଆଉଥିଲେ, ଆଉ ସବୁ ଲଢୁଆ ପାର୍ଟି। ଇମାନେ ଗଲେ ସାଙ୍ଗେ ସାଙ୍ଗେ ରାମପୁର ଆକ୍ରମଣ କଲେ। ଇଟା 1840 ମସିହା ଆଡ଼ର କଥା। ବୋଇଲେ ଗଲେ ସେନିକେ ଆକ୍ରମଣ କଲେ, ଆଉ ସେନ ପୁରା ଘମାଘୋଟ ଲଢ଼େଇ ହେଲା। ତାକର ଯେତେ ଥିଲେ ତାକର ବଂଶର ସବକୁ ହାନିଦେଲେ ଇମାନେ। ଗୁଟେ ବଞ୍ଚିକରି ଭାଗିଦେଲା ହେମଗିର ରଜା ନିକେ ଲୁକବାର୍ ଲାଗି। ଜଙ୍ଗଲେ ଜଙ୍ଗଲେ ଭାଗିଦେଲା ସିଆଡ଼େ। ଆଉ ସେ ଶଲା ଯାଇକରି ସୁନ୍ଦରଗଡ଼ ରଜା ଆଡ଼ୁ କରି କରି କେନ୍ତା କେନ୍ତା କେସ୍ କରିଦେଲା ଇମାନଙ୍କର ନାଁ ଥି ଇଂରେଜ ନ, ଯେ ଇମାନେ ଆସିକରି ଆମକୁ ସବକୁ ମର୍ଡର କରିଦେଲେ ଆଉ ଲୁଟି ନେଇଗଲେ ବୋଲି। ଆଉ ଇମାନେ ଜାଲିଦେଲେ ପୁରା ହେ ଜମିଦାରର ସବୁ ଏରିଆ। ହେଦିନ ପୁରା ହେ ଏରିଆ ତାର ପୁରା ଖତମ କରିଦେଲେ ଇମାନେ। ବୋଇଲେ ସେନୁ କାଣା ହେଇଛେ, ଇମାନକୁ ଜେଲ୍ ହେଇଗଲା। ତାର କକାକେ, ବଳରାମ ସାଏକେ, ଆଉ ଉଦନ୍ତ ସାଏକେ, ସୁରେନ୍ଦ୍ର ସାଏକେ, ଇମାନକୁ ଜେଲ୍ ହେଇଗଲା, ନେଇଗଲେ ହଜାରୀବାଗ, ରାଞ୍ଚି ହଜାରୀବାଗ। ସେନୁ ରଖଲେ। ବୋଇଲେ ହେତ୍କି ଦିନେ ସେଇ କେସ୍ ନୁ, ବୋଇଲେ ଏଥି ଇଂରେଜର ଲେନଦେନ ନାଇଁ ଥାଏ। ଦେଖ, ଇଂରେଜ ସାଙ୍ଗେ ଲଢ଼େଇ ହେଇ ନାଇଁ, ଇଟା ତାକର ତାକର ଭିତରେ ହଉଥିଲା। ସେ ଥିଲା ସେନୁ ଜେଲ୍ ନ, ଇଆଡ଼େ ତାପରେ ଇଂରେଜ ମାନକର ଖେଲ ମୂଲ ହେଲା, ସେ ତାର ସେନୁ ରହେଲା ଭିତରେ। ବୋଇଲେ ସେନୁ ସେ 12 ବର୍ଷ ରହିଛେ। ସେ କେତେ ଦିନ ରହିଥିତା କେ ଜାନେ, ସେଟା ତ ସେ ଜେଲ୍ ଭାଙ୍ଗଲେ ଯେତେବେଲେ 1857ରେ। 1857ର ବିଦ୍ରୋହ ଏଟା ମଙ୍ଗଳ ପାଣ୍ଡେ ବାଲା ସବେ ଜାନିଛନ୍, ଗାଏ ଚରବି ଘୁସରା ଚରବି ବାଲା ଘଟଣା, ବାମନ ମାନେ ବିରୋଧ କରଲେ ବୋଲିକରି କହେସନ୍, ତାର ଇତିହାସ ଫେର୍ ଥିବା କାଣା କାଣା ସେଥି। ବୋଇଲେ ମାନେ ଯେନ୍ ସୈନିକ ମାନେ ଭାରତର ଥିଲେ, ଇ ସୈନିକ ମାନେ ଜେଲ୍ ଭରୋ ଆନ୍ଦୋଳନ ଗୁଟେ ଆଉ ଜେଲ୍ ଭାଙ୍ଗୋ ଆନ୍ଦୋଳନ ଗୁଟେ, ଦୁଇଟା ଅଛେ ଭାରତର। ଇଟା ଜେଲ୍ ଭଙ୍ଗାବାର ଆନ୍ଦୋଳନ ଥିଲା, ଆଉ ମହାତ୍ମା ଗାନ୍ଧୀ ଇଟା ଜେଲ୍ ଭରୋ ଆନ୍ଦୋଳନ ଥିଲା। ଇଥି ଲୋକମାନେ କନଫ୍ୟୁଜ୍ ହେସନ୍। ବୋଇଲେ ଇମାନେ କାଁ କଲେ, ସେ ସୈନିକ ମାନେ ଯାହା ଥିଲେ ସେ ଜେଲ୍ର ଯେତେ ଥିଲେ କଏଦୀ ମାନଙ୍କୁ ଛାଡ଼ିଦେଲେ ଯେ ଭାଗ ବୋଇଲେ। ଆଉ ସେମାନେ ଇଂରେଜ ମାନଙ୍କୁ ଉଲ୍ଟା ଗୁଲି ମାରି ବସଲେ। 1857ରେ ଇ ଘଟଣା ଘଟିଥିଲା। ବୋଇଲେ ଇମାନେ ଯେନ୍ ହଜାରୀବାଗ ଜେଲ୍ରେ ଥିଲେ, ଇମାନେ ଲୁକି କରି ସେନୁ ଭାଗି ଗଲେ। ସେ ଘଟଣା ଜେଲ୍ ଭାଙ୍ଗଲେ। ବୋଇଲେ ହେତେ ବେଲକେ ସୁରେନ୍ଦ୍ର ସାଏ ଘରକୁ 12 ବର୍ଷ ଜେଲ୍ ହେଇସାରିଥିଲା, ସେ 12 ବର୍ଷ ହେଇଥିଲା। ସେମାନେ ଲୁକି କରି ଆଇଲେ। ଯେନ୍ ଦିନ ଆଇଲେ, ଖବର ପାଇକରି ତାପରେ ଇମାନେ ଯେତେଟା ସେ 25-26ଟା ଜମିଦାର ଯେନ୍ ପୁରା ଟୋଟାଲ ସମ୍ବଲପୁର ରାଜ୍ୟର ଥିଲେ, ଆଉ ଯେନ୍ ମାନେ ଇ ଘଟଣାକେ ସପୋର୍ଟ କରୁଥିଲେ ଯେ ସୁରେନ୍ଦ୍ର ସାଏ ରଜା ହେବାର କଥା, ଇଂରେଜ ମାନେ ଭାଗବାର କଥା ବୋଲି, ସେମାନେ ସବେ ସେ ବରହମପୁର ଆନ ଜମା ହେଲେ ରାତି। ଏଟା 1857 ମସିହାର କଥା। ବୋଇଲେ ଦେଖ, 1827 ନୁ 57 ପହଞ୍ଚି ଗଲୁ। ଆମକୁ ଇତିହାସ ପଢ଼ଉଛନ୍ ଯେ 1857 ଥି ସୁରେନ୍ଦ୍ର ସାଏ ବିଦ୍ରୋହ କଲା, ଆଉ ସମ୍ବଲପୁରରେ ଗୁଟେ ଛୁଟିଆ ଘଟଣାଟେ ବିଦ୍ରୋହ ଘଟଣା ହେଇଥିଲା ଯେ ସୁରେନ୍ଦ୍ର ସାଏ ଲିଡ୍ କରିଥିଲା ବୋଲିକରି। ପଦେ ପଢ଼ାସନ୍ ଜହ ନାଇଁ, ଗୁଟେ ପାରାଗ୍ରାଫ ବି ନାଇଁ ଲେଖବାର୍ ସେଥି। ବୋଇଲେ ଆମେ ଲେଖଲେ ତ ବହି ଲେଖମୁ ହେତେ ବଡ଼େ ବଡ଼େଟା। ବୋଇଲେ ସେଥି ତାପରେ ଏମାନେ ବରହମପୁରରେ ଠୋଲ୍ ହେଲେ, ସେ ସବୁ ଜମିଦାର ମାନେ, 25-26ଟା ଜମିଦାର ଆଉ ଗଅଁଟିଆ ମାନେ ସବୁ ଏରିଆର ଟୋଟାଲ। ଆଉ ସେମାନେ ହେଇ ଦିନ ରାତି ମିଟିଂ କଲେ, ତାର ଆର ଦିନ ସମ୍ବଲପୁର ଗଡ଼ ଉପରେ ସେମାନେ ଆକ୍ରମଣ କଲେ। ଇଂରେଜ ମାନେ ସେନ ରହୁଥିଲେ, ଆଉ ରଜାର ସୈନିକ ସବୁ ଥିଲେ। କାର୍ତ୍ତିକ ପୁନି ଦିନ ହେଟା, କାର୍ତ୍ତିକ ପୁନି କି ଦଶହରା ପୁନି ହେନ୍ତା ଗୁଟେ ଟାଇମ୍ଟେ। ଆଉ ହେନୁ ମାରଲେ କାଟଲେ ଏମାନଙ୍କୁ, ଫେର୍ ସେମାନେ ଭାଗା ସେ ସବୁ। ଆଉ ଇଂରେଜ ମାନେ ବି ସବୁ ଖତମ। ସେନୁ ତାପରେ ଏମାନେ କାଣା କଲେ, ଏମାନେ ସାତଟା ଦଲରେ ବିଭକ୍ତ ହେଲେ। ସେ ଆନ୍ଦୋଳନକେ ଚଲାବାର ଅଛେ ନା, ଲଢ଼ବାର ଅଛେ, ଯେହେତୁ ଲଢ଼େଇ ବାଲା କଥା ହେ। ବୋଇଲେ ସେ ଟାଇମ୍ରେ ଗୁରିଲା ୱାର୍ ହଉଥିଲା। ଏବେ ଯେନ୍ ଗୁରିଲା ୱାର୍ କହୁଛେ, ଗୁରିଲା ୱାର୍ ଶବ୍ଦଟା ସେ ଥାଇଲାଣ୍ଡ ଆଉ ଆମେରିକାର ଯୁଦ୍ଧ, ଭିଏତନାମ ଆଉ ଆମେରିକାର ଯୁଦ୍ଧ ହେଲା ଦିନୁ ଇ ଗୁରିଲା ୱାର୍ ଶବ୍ଦଟା ଆସିଛେ, ତାର ଆଗରୁ ନାଇଁ ଥିଲା। ଲେକିନ୍ ଏକ୍ଚୁଆଲି ଇତିହାସକେ ଦେଖଲେ ଆମର ଇନ ଯେନ୍ ଲଢ଼େଇଟା ହେଇଥିଲା, ଇଟା ଏକ୍ଚୁଆଲି ଗୁରିଲା ୱାର୍ କୁହାଯିବା, ସେ ଶବ୍ଦକେ ଯଦି ସେଥି ଲଗାବେ, ଯେହେତୁ ଝାରେ ଜଙ୍ଗଲେ ଲୁକି କରି ଇମାନେ ମାରୁଥିଲେ। ବୋଇଲେ ଇମାନେ ଯେନ୍ ସାତଟା ଦଲରେ ବିଭାଜନ ହେଲେ, ସେଥି ଆଏସି ସେ ଅସଲ କଥାଟା ଯେ ଏକ୍ଚୁଆଲି କିଏ କେନୁ ଶହୀଦ ହେଲା, କେତେ ମସିହାରେ କିଏ ମରଲା, କାହାକେ କେନ୍ତା ମରା ହେଲା, କାହାକେ କେନ୍ତା ଧରଲେ, ଇ ସବୁ ଘଟଣା ମାନେ ଇତାର ମ୍ୟାଟର ଭିତରେ ଅଛି। ତ ସେ ସାତଟା ଦଲ୍ ଯେନ୍ ବିଭାଜନ ହେଲେ, କେନ୍ କେନ୍ ଜାଗାରେ ସେ ସାତଟା ଜାଗା ସେମାନେ ବାଛିଥିଲେ, ଆଉ ସେ ଗୁଟେ ଗୁଟେ ଜାଗାରେ କାହା କାହାକେ ଚାର୍ଜ ଦିଆ ହେଇଥିଲା, କେନ୍ ଜମିଦାର କାହାର ସାଙ୍ଗେ ଥିଲା, ଆଉ କେବେ କେବେ କେନ୍ ଇଂରେଜ ସାଙ୍ଗେ ଲଢ଼େଇ ହେଲା, ଆଉ କାହାର କାହାର କେନ୍ତା ସେ ଘଟଣା ମାନେ ସେ ଯୁଦ୍ଧର ହେଲା, ଇଟା ପୁରା ଡିଟେଲ୍ ଯଦି ଜଣେ ନାଇଁ ଜାନବା ବେଲେ ସେ ଛବିଲ ସାଏ କଥା ନାଇଁ ଜାନିପାରେ ଯେ ସେ କେନ ମରଲା, କି ସେ ଉଦନ୍ତ ସାଏ କେନ ମରଲା, କି ସୁରେନ୍ଦ୍ର ସାଏର କାଣା ହେଲା, କି ଅଲଗା ଜମିଦାର ମାନଙ୍କର କାହାର କେନ ହେଲା, ସେଟା କେହି ନାଇଁ ଜାନନ୍। ବେଲେ ତାର ଭିତରୁ ଆମର ଇ ଗଡ଼ପାଟିର ଏଇଟା ଦୁଇଟା ଜାଗା। ଇ ଗୁମଲେଟା ଗୁଟେ, ଇ ଆମର ଗାଁ ରାଗଡ଼ଟା, ହେଟା ଗୁଟେ ଯୁଦ୍ଧ କ୍ଷେତ୍ର ଏ, ବଙ୍ଗଳା ବନା ହେଇଛେ, ଏଟା ଇଂରେଜ ମାନଙ୍କର, ହେଟା ହେତାର ପରେ ବନା ହେଇଛେ। ଇନ ଲଢ଼େଇ କରନ, ହେ ପାହାଡ଼ ଉପରକେ ଭାଗି ଦିଅନ, ହେ ଉପରେ ଝରନ୍ ଅଛେ। ହେଟା ଏଥର ବି କାର୍ତ୍ତିକ ପୁନେଇ ଥି ପୂଜା ହେସି। ହେ ଦିନୁ ହେତାର ନାଁ ହେଟାକେ ଗଡ଼ପାଟି ବୋଲସନ୍, ହେଟାକେ ଗଡ଼ପାଟି ପାହାଡ଼ ବୋଲସନ୍। ଏଟା ଗୁଟେ ଗଡ଼ ଥିଲା। ବେଲେ ଆଉ ତାର ଆର ଫାଲେ ଅଛେ ଝରଘାଟି। ବେଲେ ସେଟା ଗୁଟେ ପାସ୍ ଏ। ସିଆଡ଼େ ଲଖନପୁର ଯିବାର ଲାଗି ସେଟା ରାସ୍ତା ଅଛେ। ଆଉ ଇଆଡ଼େ ଝାରସୁଗୁଡ଼ା ଆଡ଼େ ରାସ୍ତା ଅଛେ। ଇଆଡ଼େ ସମ୍ବଲପୁରକେ ରାସ୍ତା ଅଛେ। ବେଲେ ସେନୁ ଗୁଟେ ଦଲ୍ ଯୁଗୁଥିଲେ। ଏମାନେ ଖାଲି ରାସ୍ତାକେ ଛେକନ୍ କିନି। ଆଉ ଆମର ଇନ ଯୁଗଲେ ଇଟା କୁଲାବିରାକେ କନେକ୍ସନ କରେ, ଲଏଡ଼ା ଆଉ କୁଲାବିରାକେ। ଲଏଡ଼ା ଗୁଟେ ଜମିଦାର ଥିଲା, କୁଲାବିରା ଗୁଟେ ଜମିଦାର। ବେଲେ ସେମାନେ ସିଆଡ଼ୁ ଯଦି ରାଞ୍ଚି ଆଡ଼ୁ ଇଟା କନେକ୍ସନ ଥିଲା, ରୋଡକେ ରାଞ୍ଚି ରୋଡ ବି କହେସନ୍, କୁଲାବିରା ରୋଡ ବି କହେସନ୍। ବେଲେ ଇ ରୋଡଟା ଏତେବେଲେ ମେନ୍ ରୋଡ ଥିଲା, ଯେହେତୁ ବଡ଼ ବଡ଼ ଜମିଦାର ମାନେ ଯିବା ଆଇବା କରୁଥିଲେ ସମ୍ବଲପୁର। ଆଉ ଇଟା ସବୁ ଜଙ୍ଗଲ ଥିଲା, ଇ ଗାଁ ମାନେ ନାଇଁ ଥାଇ। ଇଟା ବୁଡ଼ି ହେଲା ପରେ ଆସିକରି ରହିଛନ୍ ସବୁ। ପରମାନପୁର ନୁ ଇଆଡ଼େ ଯାହା ଗାଁ ଅଛି, ଇଟା ବୁଡ଼ି ହେଲା ପରେ ଅଛି। ଆଉ ହେ ଭିତରକେ ବି ଯାହା ଅଛି, ହେଟା ସବୁ ହେ ରସିଆପାଲି ପଲା, ହେ ଭିତରେ ମୁରାମୁରି, ହେଟା ସବୁ ବୁଡ଼ି ଭିତରର ଗାଁ ଏ। ବେଲେ ଇମାନେ ନାଇଁ ଥାଇ, ଇଟା ସବୁ ଜଙ୍ଗଲ ଥିଲା। ରମା ଘାଟି ହେ ଭିତରୁ କିନି ଇଟା ସବୁ ଜୁନାଡିହି ଭିତରେ, ଜୁନାଡିହି ଗାଁର କିଛି ଥିଲା ଲେଖା ଲାଗୁଛେ, ଛୁଟିଆ ମୁଟିଆ କି ନାଲିଟା ହେଟା। ଆଉ ସିଆଡ଼େ ଲଏଡ଼ାଟା ଥିଲା, ନହେଲେ ହିଆଡ଼େ ବି ଗାଁ ନାଇଁ। ଆଉ କୁଲାବିରାଟା ଗଲେ ହେଟା ତାକୁ ଆକ୍ଚୁଆଲି ଝାରସୁଗୁଡ଼ା ଜିଲ୍ଲାଟା ଯେନ୍ ବନଲା, ଆକ୍ଚୁଆଲି କୁଲାବିରା ବନବାର କଥା। ହେଟା ବି ଗୁଟେ ବଡ଼ ଇତିହାସଟେ। ଆଚ୍ଛା, ମାନେ ଝାରସୁଗୁଡ଼ା ଜାଗା। ତାର ରାଜାଟା କୁଲାବିରା ଏ। ରଜାଟା କୁଲାବିରାରେ। କରୁଣାକର ସିଂ ମାନେ ଯେନ୍ ତାର ମାନେ ଶହୀଦ ହେଲେ, ମୂର୍ତ୍ତି ଗୁଟେ ଯେନ୍ ବନେଇଛନ୍, ତାର ରାଜମହଲ ଏଛିନି ବି ଅଛେ। ବେଲେ ସେ ରଜାର ପରିବାର ବି ଏଥର ଅଛନ୍ ନ ସେନୁ। ବେଲେ ଆକ୍ଚୁଆଲି ଯଦି ଝାରସୁଗୁଡ଼ା ଜିଲ୍ଲା ବନଲା ବେଲେ ଏଟା କୁଲାବିରା ଜିଲ୍ଲା ବନବାର କଥା, ହେଇ ନାଁରେ ବନବାର କଥା, ଯେନ୍ତା ସମ୍ବଲପୁରଟା ବନିଛେ ଲଗେ। ରାଜାମାନଙ୍କର ନାଁରେ ଯେନ୍ଟା ଆଗରୁ ଥିଲା, ହେନ୍ତା ହଉଥିଲା ନା। ବେଲେ ମାରବାଡ଼ି ଗୁଟା ଦୁ ଆସିକରି ହେନ ପଡ଼ିଆ ଥିଲା, ହେନ କିଛି ନାଇଁ ଥାଇ, ଯେତେବେଲେ ରେଲ୍ ଲାଇନ୍ ବନଲା। ଏଥର ବନିଛେ, 1819 ମସିହା ଭିତରେ। ଇଂରେଜ ମାନେ ଏଟା ରେଲ୍ ଲାଇନ୍ ବନାଲେ ଯେତେବେଲେ, ହେତ୍କି ବେଲେ ଏଠାନୁ ସେ ବସ୍ତି ବସଲା ଲେଖା ବସଲେ ବେଲେ ସେ ବିଜନେସ୍ ଲାଗି ସୁବିଧା ହେବା ବୋଲି ମାରବାଡ଼ି ଗୁଟା ଦୁ ଆସିକରି ବସିଗଲେ, ପଠାନ ଗୁଟା ଦୁ ବସିଗଲେ, ହେନ୍ତା କରି ଏଟାକେ ଝାରଗୁଡ଼ା ବୋଲୁଥିଲେ। ପଡ଼ିଆ ଥିଲା। ତାର ନାଁ ଝାରଗୁଡ଼ା ବୋଲୁଥିଲେ। ସେ ଝାରଗୁଡ଼ା ନୁ ଏଟାକେ ଝାରସୁଗୁଡ଼ା କରିକି ସେଟା ଗୁଟେ ଜିଲ୍ଲା ବନେଇ ଦେଇଛନ୍। ଏନ୍ତା ତାର କାହାଣୀ ଅଛି ହେଟା। ନହେଲେ ଆକ୍ଚୁଆଲି ହେଟା କୁଲାବିରା ହେବାର କଥା। ଆଉ ହେତାର ମୂଳ ନାଁଟା ଜୟପୁର ଗଡ଼ ଏ। ଜୟପୁର ଗଡ଼ ଯଦି କେହି କହେବା ବେଲେ ସେ ଆନ୍ଦୋଳନ ଭିତରେ ଜାନିଥିବ ସେଟା କୁଲାବିରାକେ କୁହାହଉଛି। କାଣା କହିଲେ? ଜୟପୁର ଗଡ଼। ଜୟପୁର ଗଡ଼ ବୋଲି ଗୁଟେ ଜାଗା ହେ ଭିତରେ ଅଛି, ଆମର କେଶେଇବାହାଲର ଭିତରେ ପାହାଡ଼ ତଲେ। ଏବେ ବି ଅଛି ସେ ଜାଗାଟା। ରଙ୍ଗବତୀ ଯେନ୍ ବିଲୁଙ୍ଗ, ବିଲୁଙ୍ଗ, ସେ ଗାଁର ନାଁ ବିଲୁଙ୍ଗ। ସେ ବିଲୁଙ୍ଗ ଗାଁରେ, ହେ ଗାଁରେ ସେ ଲୋକ ଗଣ୍ଟିଆ ହେନ ଲେଖିଥିଲା ରଙ୍ଗବତୀ ଗାଁ ନାଁକେ। ଏତେ ଦୂରର ଲୋକ ଦେଖ। ବୋଲେ ଏଟାକେ ରଙ୍ଗବତୀ ବିଲୁଙ୍ଗ ବୋଲିକରି ଏଥର କାଗଜ ପତ୍ରରେ ବି ସେ ନାଁକେ ତାର ଚେଞ୍ଜ କରିଦେଲେନ। ଆଉ ଖାଲି ବିଲୁଙ୍ଗ ନାଇନ, ସେଟାକେ ରଙ୍ଗବତୀ ବିଲୁଙ୍ଗ ବୋଲସନ୍ ସେ ଗାଁର ନାଁ। ହେ ପାଖେ ଅଛେ ଜୟପୁର ଗଡ଼। ବୋଲେ ସେ ଜୟପୁର ଗଡ଼ ନୁ ଇ କୁଲାବିରା ତକ୍ ଇଟା ସବୁ, ମାନେ ସମ୍ବଲପୁର ରାଜ୍ୟର ଇତିହାସରେ ଯଦି ପଢ଼ଲେ, ପହେଲା ଯଦି ସବୁନୁ ବଡ଼ ଏରିଆ କାହାର ଥିଲା ବୋଲେ ଘେଁସ ଜମିଦାରର ଥିଲା, ଆଉ 2 ନମ୍ବରରେ କୁଲାବିରାର ଥିଲା। ଏତେ ବଡ଼ ଥିଲା ଏଟା। କେନୁ କେନ୍ ତକ୍ ଏଟା କଭର କରୁଥିଲା? ତାର ଜମିନର ଏକର ହିସାବେ ସେଟା ଅଛେ, ସେ ଖାତା ଥି ମୁଇଁ ଲେଖି ଦେଇଛେ। ଏକର ହିସାବେ ଅଛେ। କି ଏରିଆ ତାର ମାନେ? ଏରିଆ ହେଟା ପରେ କହୁଛେଁ, ହେତ୍କି ହେ ପାହାଡ଼ ତଲନୁ ହେ ଆମର ଯେନ୍ କୁସୁମୀ ଏରିଆ ଯେନ୍ ଗୁଦଗୁଦା ଅଛେ, ହେ ଏରିଆ ନୁ କରି ସିଆଡ଼େ ହେଟା ବି ମାନେ କୁଲାବିରାରେ ଆଉଥିଲା? ହଁ, ହେଟା ସିଆଡ଼େ ବାମରା, ହେ ବାମରା ନୁ କରି ଇଆଡ଼େ ଇବ୍ ନଦୀ ଧର, ଇବ୍ ନଦୀର ସେ ଫାଲଟା ଅଲଗା ଅଲଗା ଜମିଦାର ଥିଲା। ଇଆଡ଼େ ଖେଣା ପାଖ ତକ୍, ଆଉ ଇଆଡ଼େ ଆମର ଇ ପାଖ ତକ୍, ଇଟା ସବୁ ଟୋଟାଲ ଇଟା କୁଲାବିରା। ମାନେ ବହୁତ ବଡ଼ ଏରିଆ ତାକର ଥିଲା। ଆଉ ଇଟା ଆମର ଏରିଆଟା ଇଟା ଲଏଡ଼ାର ଭିତରେ ଥିଲା। ଆମର ଇ ସାଇଡଟା ଲଏଡ଼ା ନୁ ଇଟା ଯେତେ ହେଡ଼ା ଅଛେ, ସିମୁର ପଙ୍କ ପାଖାପାଖି ତକ୍ ଏରିଆ ତକ୍, ଇଟା ସବୁ ଲଏଡ଼ା ଲାଇନରେ ଥିଲା, ଲଏଡ଼ା ଜମିଦାର। ଆଉ ଖେଣା ଜମିଦାରଟା ସେ ଲାଇନଟା ଥିଲା। ସେ ରୋଡ ନଦୀ ଖଣ୍ଡ ନୁ ଯାଏ। ନଦୀର ସିଆଡ଼ଟା ହେଟା ସବୁ ରାମପୁର ବାଲାର ଥିଲା। ଆଉ ଝାରସୁଗୁଡ଼ାର ସେ ସିଧା ଯେନ୍ଟା ସେଟାକେ ରାଜପୁର ବୋଲସନ୍। ଆଉ ତାର ସିଆଡ଼େ ଗାଙ୍ଗପୁର ବୋଲସନ୍, ହେଟା ସୁନ୍ଦରଗଡ଼। ଆଉ ତାର ସେ ଫାଲେ ସିଆଡ଼େ ମୁଇଁ ଜାନି ତାକେ ବିହା ହେଇଛେ, ହେଟାକେ ସରଫଗଡ଼ ବୋଲସନ୍। ଆଉ ତାର ତଲେ ଯେନ୍ଟା ଅଛେ, ସେଟାକେ ହେମଗିର ବୋଲସନ୍। ଏନ୍ତା ଅଲଗା ଅଲଗା ଅଛେ ତାର ଏରିଆ ମାନେ। ଆଉ ହେ ବୁଡ଼ି ଭିତରେ ସେ ମୁଡ଼େ ହେ ପଦମପୁର ପାଖେ ହେନ ଗୁଟେ ଜମିଦାର ଥିଲା, କୁଡ଼ା ବଗା ବୋଲସନ୍ ସେଟା। ଯେନୁ ଆମର କୁଇଲି ଘର ଯାଏସନ୍, ଯେନ୍ ଛକଟା ଅଛି ଗୋବିନ୍ଦପୁର ଛକ, ହେଟା ଡେବ୍ରି ଆଡ଼େ, ହେଟା 2 କିଲୋମିଟର ଅଛି, ସେ ଗାଁଟା ଏବେ ବି ଅଛି। ତାକେ କାଁ କାଁ ଗାଁ ଗୁଟେ ବୋଲସନ୍, ହଁ, ଗୋବିନ୍ଦପୁର। ଗୋବିନ୍ଦପୁର ସେ ଗାଁଟା ହେଟା ଅଛି ଏଛିନି ବି। ତାର ପାଖେ ଥିଲା ହେଟା କୁଡ଼ା ବଗା, ହେନୁ ଗୁଟେ ଜମିଦାର ଥିଲା। ଆଉ ହେନୁ ମହାନଦୀଟା ଥିଲା, ମହାନଦୀର ଆର ଫାଲେ ଲଖନପୁର, ଆଉ ବାରପାହାଡ଼ର ସିଆଡ଼େ ଖରସୋଲ। ଏନ୍ତା କରି କରି ସେ ତରା ତରା ବାରପାହାଡ଼ର ହେନ ତିନି ଚାରିଟା ଜମିଦାର ଥିଲେ। ଆଉ ତାର ସିଆଡ଼େ ତାପରେ ସିଆଡ଼େ ଘେଁସର ହେଟା ଜମିଦାର ମାନେ ଥିଲେ। ତାର ସିଆଡ଼େ ଛତିଶଗଡ଼ର ରଜା ମାନେ ଆଉ ଆମର ନୂଆପଡ଼ା ଆଉ କଳାହାଣ୍ଡି ଇନର ଲୋକମାନେ ସବୁ ଥିଲେ। ବୋଲେ ହେନ୍ତା କରି କରି ସମ୍ବଲପୁର ରାଜ୍ୟର ଏରିଆକେ ଦେଖଲା ବେଲେ ଯେତେ ଲୋକ ସହଯୋଗ କରିଥିଲେ, 30-32ଟା ଜମିଦାର ରଜା ହେବେ ଟୋଟାଲ ମେସାଲେ। ଏତ୍କି ଲୋକ ସବୁ ମାନେ ଗୁଟେ ଜନ ଆନ୍ଦୋଳନ ହେଇଯାଇଥିଲା ଗାଁ ଗାଁ। କାଏଁଥିର୍ ଲାଗି? ଗୁଟେ ଗାଁର ଯଦି ଗଣ୍ଟିଆ ଲଢ଼ବା, ଗଣ୍ଟିଆର ଅଣ୍ଡରରେ ସଭେ ଥାନ୍। ଆଜ୍ ଗଣ୍ଟିଆର ହଲ୍ ଧରି ଚାଲ ବୋଲେ ଗୁଟା ଗାଁ ତାର ହଲ୍ ଧରି ଯିବା, ସେ ନିଜର କାମ କରି ନାଇଁ ପାରେ, ନାଇଲେ ପିଟବା ଗଣ୍ଟିଆ। ତାର ଘରେ ଖାଇବାର୍ କେ ପଛେ ନାଇଁ ଥାଉ, ମରି ପଛେ ଯାଉ। ଇଟା ଥିଲା କଣ୍ଡିସନ। ବୋଲେ ଯଦି ଯୁଦ୍ଧ ହଉଛେ ବୋଲେ ତ ବାଧ୍ୟ ଯିବା। ଯଦି କାମ୍ କରବାର୍ ଥି ଏତେ ଟେନସନ୍ ଥିଲା ବେଲେ ତ ଯୁଦ୍ଧ ହଉଛେ ବେଲେ ତ ସେ ମରି ପଛେ ଯାଉ, ଲେକିନ୍ ପହେଲା ସେ ତାକେ ମରାବା ଗଅଁଟିଆ, ସେ ଥୁଡ଼େ ଲଢ଼ବା। ବେଲେ ହେନୁ ଜନା ପଡୁଛେ ଯେ ଆମର୍ ଟୋଟାଲ୍ ପଶ୍ଚିମ ଓଡ଼ିଶା ଯେନ୍ ଏରିଆଟା ଅଛେ, ଇ ସବୁ ଲୋକମାନେ ଇଂରେଜ ବିରୁଦ୍ଧରେ ଲଢ଼ିଥିଲେ ହେତ୍କି ବେଲେ। ହେଥିର୍ ଲାଗି ସେଟାକେ ଗୁଟେ ମହାନ ଆନ୍ଦୋଳନ, ମହାନ ଲଢ଼େଇ ବୋଲିକରି ଧରାଯାଏସି, ଯେ ଜାନିଛେ ଇତିହାସଟା। ବେଲେ ଯେତେବେଲେ ଇ ଛବିଲ ସାଏ ଶହୀଦର କଥା ଆସୁଛେ, ଇମାନେ ଯେନ୍ ଗଡ଼ ଭାଗ କରିଥିଲେ, ଇଟା ଦୁଇଟା ଗଡ଼ ବତାଲି, ଇଟା ଆମର୍ ଇଆଡ଼ର, ସିଆଡ଼େ ଯୁଯୁମୁରା ଗୁଟେ ଗଡ଼, ଯୁଯୁମୁରା। ହେନୁ ଆମର୍ ରେଢ଼ାଖୋଲ ଆଡ଼ର ଆଉ ଯୁଯୁମୁରା ସାଇଡ଼ର ଯେତେ ଥିଲେ, ସେମାନେ ହେନୁ ଜୁଗୁଥିଲେ। ଅଙ୍ଗ ନଦୀ ଖଣ୍ଡି ଗୁଟେ ଜୁଗୁଥିଲେ, ଅଙ୍ଗ ନଦୀ ଖଣ୍ଡି। ଏଟା ବିନକା ପାଖେ। ଏଟା ଗୁଟେ ଜାଗା ଥିଲା ଲଢ଼େଇର। ଆଉ ଜିରା ନଦୀ ଖଣ୍ଡି ଆଡ଼େ ବି ହେ ପାଖେ କେନ ଗୁଟେ ଥିଲା, ଛୁଟିଆ ଗୁଟେ, ଛୁଟିଆ ମୁଟିଆ ମାନେ ଗୁଟେ ଗୁଟେ କରୁଥିଲେ ଛାଉଣି। ବରଗଡ଼ ଯେନ୍ ଅଛି ଜିରା ନଦୀ। ହଁ। ଆଉ ସିଆଡ଼େ ଜୁନାଗଡ଼ ଯେନ୍ ଅଛି କଳାହାଣ୍ଡିର, ସେଟା ଗୁଟେ ଗଡ଼, ଏଟା ବି ସମ୍ବଲପୁରର ହିଁ ଗଡ଼। ଆଉ ସିଆଡ଼େ ଆମର ଅମାଭୁନାରେ ଗୁଟେ ସେଟା ଥିଲା, ବାର ପାହାଡ଼ ଉପରେ ଦୁଇଟା ଜାଗା ଥିଲା, ସେ ମୁଡ଼େ ମୁଡ଼େ। ଏଟାକେ ଡେବ୍ରି ଭୁଜନି କହୁଥିଲେ, ହେଥିର୍ ଲାଗି ଏଟାକେ ଡେବ୍ରି ଗଡ଼ ବୋଲସନ୍। ଏ ଡେବ୍ରି ଗଡ଼ଟା ସେ ପାର୍କ ଲାଗି ନୁହେଁ, ସୁରେନ୍ଦ୍ର ସାଏର ଇତିହାସର ନାଁଟା ଡେବ୍ରି ଗଡ଼, ଇତିହାସରେ ବାହାରିଛି ଏଟା। ହେତ୍କି ଦିନୁ ହେଟା ଡେବ୍ରି ଗଡ଼ ବୋଲିକରି ଅଛି ନାଁଟା। ସେ ଗଡ଼କେ ଭାଙ୍ଗିଦେଲେ ଇଂରେଜମାନେ। ଏଟା ବନା ହେଇଥିଲା ପୁରା ଉପରେ, ପାହାଡ଼ ଉପରେ, ଏନ୍ତା କାନ୍ଥି ଦେଇକରି ପଥରର ବନା ହେଇଥିଲା ଗୁଟେ ଏରିଆ। ଲଢ଼େଇ, ହେନ ଲଢ଼େଇ, ଭୟାନକ ଲଢ଼େଇ ହେଇଥିଲା। ଏନ୍ତା ମାନେ ମାଡ଼ ମାନେ ଅଛେ, ଫିଲ୍ମ ବନାଲେ କିନି ସୁପରହିଟ୍ ଫିଲ୍ମ ବନବା, ଏନ୍ତା ଇତିହାସ ଅଛି ଇଂରେଜ ବିରୁଦ୍ଧରେ, ଭୟାନକ ଲଢ଼େଇ ମାନେ ଅଛି। ତାପରେ ଏଟା ଘେଁସ ଜମିଦାରର ଏରିଆରେ ଆଉ ଗୁଟେ ସେନ କହେସନ୍ ନିଶା ଘାଟି। ତ ସେଠାନୁ ଗୁଟେ ଲଢ଼େଇ ହଉଥିଲା, ସେଟାକେ ଗାଇଡ୍ କରୁଥିଲେ ହେ ଘେଁସର ଜମିଦାର ପାଟି ମାଧବ ସିଂ ଘରେ ସମସ୍ତେ, ଆଉ ତାର ପିଲାମାନେ, ଏ ହାତୀ ସିଂ, ବୈରୀ, ଐରୀ ସିଂ, କୁଞ୍ଜଲ ସିଂ, ଏମାନେ ସବୁ ତାର ଚାରିଟା ପୁଅ। ବୋଇଲେ ସେ ନିକେ ଆଉ ବାର ପାହାଡ଼ର ଅଧା ଏମାନେ ତାକର ଏରିଆ ହିସାବରେ ଥିଲା, ତାକର ବଡ଼ ଏରିଆ ଥିଲା ତ, ବୋଇଲେ ସେମାନେ ହେନୁ ବେଶୀ ଲଢ଼ୁଥିଲେ। ଆଉ ଇଠାନୁ ଭେଡ଼େନ ଜମିଦାର, ଯେନ୍ ଭେଡ଼େନର ଜମିଦାର ଥିଲା ମନୋହର ସିଂ। ମନୋହର ସିଂଟା ଲଢ଼ବାର୍ ଲାଗି ସବୁନୁ ବଡ଼ କ୍ଷତ୍ରିୟ, ସବୁନୁ ଯେତେ ଏରିଆର ଲଢ଼େଇ କରୁଥିଲେ, ସବୁନୁ ବେଶୀ ଖତରନାକ ଯଦି ମାଢ଼ୁଆ ବେଲେ ମନୋହର ସିଂ। ହେତାର୍ ସାମ୍ନାଥି କେହି ଆଉ ଦମ୍ ଧରବାର୍ ଲୋକ୍ ନାଇଁ ଥେ, ବାଘ ନୁ ବି ବଡ଼ ଖତରନାକ ଲୋକ୍ ଥିଲା। ବେଲେ ହେତାର୍ ସାଙ୍ଗେ ହେନ୍ତା ଲୋକ୍ ହିଁ ଦରକାର, ନାହେଲେ ଅଲଗା ଲୋକକୁ ସେ ନାଇଁ ରଖେ ତାର୍ ଏରିଆଥି। ତ ହେତାକେ ଛବିଲ ସାଏକେ ଦେଇଥିଲେ। ଛବିଲ ସାଏ ହେତାର୍ ସପୋର୍ଟରେ ଥିଲା, ଆଉ ତାର୍ ଘାଟି ନ ସେଟା ରହୁଥିଲା ପପଙ୍ଗା ପାହାଡ଼। ତ ତାର୍ ଏରିଆକେ ଯଦି ପୁରା ଦେଖ ବେଲେ ତାର୍ ଲାଗି ସହଜ ଜାଗା କେନୁ ହେବା, ସେ ହେନ୍ତା ଗୁଟେ ଜାଗା ପେ ଲୁକି ପାରବେ ଯେନ ଇଂରେଜ ସେମାନଙ୍କୁ ଖୁଜି ନାଇଁ ପାରବା କି ପବ୍ଲିକ ଜାନି ନାଇଁ ପାରବା, ଏନ୍ତା ଜାଗା ମାନକେ ରହେବେ ନା, ଯୁଦ୍ଧର ଟାଇମ୍, ନାହେଲେ ତ କେନ୍ ଗାଈ ଚୋରାଟେ ବି ଧରେଇ ଦେବା। ବେଲେ ସେଥିର୍ଲାଗି ସେମାନେ ଜାଗା ବାଛୁଥିଲେ, ଯେନ୍ଟାକି ଜାନିଥିବେ ଭଲ୍ ହିସାବେ ଆମର ଇ ପାହାଡ଼ ଯେନ୍ତା ଅଛି। ଇ ପାହାଡ଼କେ ଏଛିନି ଗଲେ ବି ଲୋକ୍ ବନା ହେଇଯିବେ, କେନ୍ ଆଡ଼େ କାହିଁ ଯିବା ଯେ ନାଇଁ ଜାନିପାରେ। ଆଉ ପାହାଡ଼ର ସବୁଆଡ଼େ ଝରନ୍ ଥିଲା। ଏଥର ଶୁଖି ଯାଇଛେ, କିଛିଟା ଝରନ୍ ଏଛିନି ବି ଅଛି। ବେଲେ ସେ ହିସାବେ ସେମାନେ ସେ ଜାଗା ମାନକୁ କଲେକ୍ସନ୍ କରୁଥିଲେ। ଏମାନେ ଅତି ଆଦିବାସୀ ଲୋକ୍, ଗଣ୍ଡ ବିଞ୍ଝାଲ ଏମାନେ ସବୁ। ତ ଏମାନଙ୍କୁ ଜଣା ଥିଲା କେନ୍ତା ଯିବାର ଖାଇବାର, ଝାରେ ଜଙ୍ଗଲେ ଏମାନେ ଖେରା ମାରିକରି ଖାଇଦେବେ ରହି। ବେଲେ ସେ ଟେକ୍ନିକ୍ ଜଣା ଥିଲା, ଇଂରେଜ ମାନଙ୍କୁ କିଛି ଜଣା ନାଇଁନ। ବେଲେ ସେଥିର୍ ଲାଗି ସେ ଘାଟିରେ ଇମାନେ ଯେତ୍କି ଲୋକ୍ ସେନ ସହଯୋଗ କରିଥିଲେ ଲଢ଼ବାର୍ ଲାଗି, ଇମାନେ ସେ ମନୋହର ସିଂର ସହଯୋଗରେ ଥିଲେ ବୋଲିକରି ସେମାନେ ପପଙ୍ଗା ଘାଟିରେ ଥିଲେ। ଆଉ ପପଙ୍ଗାର ପାହାଡ଼ଟା ଗୁଟେ ଖୁଲା ଜାଗାରେ ଅଛି, ଚାରିଆଡ଼ୁ ଏନ୍ତା ପାହାଡ଼ ଅଛି, କିନ୍ତୁ ସେ ପାହାଡ଼ର ଭିତରକେ ଜଣେ ଢୁକି ଯିବା ବେଲେ ସେ ପାହାଡ଼ ଭିତରେ ପାହାଡ଼, ପାହାଡ଼ ଭିତରେ ପାହାଡ଼ କେତେ ଅଛି ସେଟାକେ ଠାବ୍ ନାଇଁ ପାଏ। ବାହାରୁ ଦେଖବାର୍ ଲାଗି ଗୁଟେ ଦିଶେ, ଯେନ୍ ସାଇଡ଼ରୁ ଦେଖଲେ ଗୁଟେ ଦିଶବା। ଆଉ ଉପରକେ ଗଲେ ସେଟା ଗୋଲ ହେଇକରି ପୁରା ଅଛି, ମଝିରେ ପ୍ଲେନ୍ ଅଛି, ପ୍ଲେନ୍ ଜାଗା ଅଛି ଜଙ୍ଗଲର, ପାହାଡ଼କେ ଚଢ଼ି ଯିବ ଟିପିକି, ପ୍ଲେନ୍ ଅଛି, ଫେର୍ ସେ ତାର୍ ଉପରେ ଇଆଡ଼େ ପାହାଡ଼, ସିଆଡ଼େ ପାହାଡ଼ ଏନ୍ତା ଅଛି, ଗୁଟେ ବନ୍ଧଟେ ବି ଅଛି। ଆଉ ସେନ ଏନ୍ତା ଯେନ୍ଟା କାନ୍ଥି ଅଛି କି ହେନ୍ତାରେ ଗୁଟା ଚଟାଣ ଏନ୍ତା ପ୍ଲେନ୍ ଅଛି ସିଧା ସେ ପାହାଡ଼ର ଚାରିଆଡ଼େ। ତାର୍ ଉପରକେ ଫେର୍ ଚଢ଼ବ ବେଲେ ଉପରଟା ଫେର୍ ଏନ୍ତା ପ୍ଲେନ୍ ଅଛି, ଆଉ ଏଠି ଗୁମ୍ଫା ମାନେ ଅଛି। ସେ ଉପରେ ଯଦି ଢୁକି ଗଲା ବେଲେ ସେ ତଲେ ଯାଇକରି ବାହାରବ। ଏନ୍ତା ଏନ୍ତା ବାଟ ମାନେ ଅଛି, ଭୟାନକ ଜିନିଷ ମାନେ ଅଛି। ତ ସେ ଜାଗାକେ ମାନେ ବାଛିଥିଲେ, ଆଉ ସେନ ତନ୍ତ୍ର ମନ୍ତ୍ର ଜାଗା ସେଟା, ସେ ବୌଦ୍ଧ ଧର୍ମର ଆଗର ଜାଗା। ତେଣୁ ସେ ବୁଢ଼ା ରଜା ପୂଜା ବି ହେସି, ତାକର ଗାଁର କାଁକରା ଚୈତ୍କେ ହେବା ଏଟା। ସବୁ ବର୍ଷ ଏଠି ବର୍ଷକେ ଥରେ ହେସି। ତିନି ଚାରିଟା ପ୍ରକାର ପୂଜା ତାକର ତିହାର ମାନେ ଅଛି, ଯେନ୍ଟା କି ଅତି ଆଦିବାସୀ ଟାଇମ୍ର ଏ। ମାନେ ହେତାର ଇତିହାସ ଯଦି ବାହାର କଲେ ହେନୁ ବି ସେ ବୌଦ୍ଧ ସଭ୍ୟତାର ସବୁ ଡିଟେଲ୍ କାହାଣୀ ବାହାରିଯିବା। ମାନେ ଆମର ଏରିଆରେ ସବୁ ଥିଲା ବୋଲିକରି ଜଣା ପଡ଼ିଯିବା। ଏଟା ହେତାର ବିଷୟରେ ବି କର୍ମି କେତେବେଳେ। ବେଲେ ସେଟା ଯେହେତୁ ଆଗରୁ ସେଟା ଥିଲା, ମାନେ ଜାନିଥିଲେ, ପୂଜା ପାଠ କରୁଥିଲେ, ସେମାନେ ସେ ଜାଗାକେ ଜାନିଥିଲେ, ଏଇ ଜାଗାରେ ଏନ୍ତା ଅଛି ବୋଲି। ବେଲେ ସେନୁ ଯାଇକରି ମାନେ ଲୁକଲେ, ଆଉ ତାର ଗୁଟେ ପ୍ଲାନିଂ କରିକି ରଖିଥିଲେ। ସେ ବହିଟା ଅଛି ମୋଠାନେ, ଗୁଟେ ସମ୍ବଲପୁରୀ ବହି ଗୁଟେ। ସେ ଗୁଟେ ଲେକ୍ଚରରଟେ ସେ ଲେଖିଛେ, ସେଟା ସମ୍ବଲପୁରୀ ଥି ଲେଖା ହେ। ଇଥି ସେ କାହାଣୀ ଏଟା ପୁରା ଅଛି। ଛବିଲ ସାଏର କାହାଣୀ, ସେଟା କାଣା ହେଇଥିଲା ନାଇଁ ହେଇଥିଲା। ଏଟା ଇଏ ମତେ ଗିଫ୍ଟ କରିଥିଲା, ଏଟା କୁଦୋପାଲି ଲୋକ, ତାର ମୋବାଇଲ ନମ୍ବର ସବୁ ଅଛି ଏଟା। ଏଟା ଗୁଟେ ଶିକ୍ଷିତ ଲୋକଟେ, ବହିକେ ଦେଲା ମତେ, ଏଟା ସେ ବିଷୟରେ ଜାନବ ବୋଲିକରି। ବେଲେ ସେନୁ ଯେନ୍ ସେ ଲଢ଼େଇଟା ହେଲା ଇମାନଙ୍କର, ଏଟା କୁଦୋପାଲି ବୋଲିକରି ଗାଁଟେ ତଲେ ଥିଲା, ପାହାଡ଼ ଏନ୍ତା ଅଛି, ପାହାଡ଼ର ତଲେ। ସେ ଗାଁଟା ହେତ୍କି ବେଲେ ଥିଲା, ଏଛିନି ନାଇଁନ। ଏଛିନି ସେ ଗାଁନୁ ଏନ୍ତା 1 କିଲୋମିଟର ଟିକେ ଘୁଚି ଯାଇଛେ ସେଟା। ଆଉ ଏଛିନି ଯେନ୍ ଗାଁଟା ଅଛି, ସେ ଗାଁଟା ଅଛି। ହେଇ କୁଦୋପାଲି ଲୋକାନ୍, ହେଇ ଗାଁ ଏରିଆ, କୁଦୋପାଲି ଏରିଆ। ଲେକିନ୍ ପୁରୁଣା କୁଦୋପାଲି ଯେନ୍ଟା ଏଛିନି ଯେନ୍ ଅଛି, ହେଇ ଜାଗାଟା ନୁହେଁ ସେଟା। ସେ ଲଢ଼େଇ ହେଲା ଟାଇମ୍ରେ ସେ ପାହାଡ଼କେ ଲାଗିକରି ସେନ ଗୁଟେ ଜାଗା ଥିଲା ନା, ଗୌର ମାନେ ଥିଲେ, ଗୌର ଗଅଁଟିଆ ଥିଲା। ଆଉ ସେ ଗୌର ବଚନ ନା କାଣା? ହେନର୍ ବୁଢ଼ା ମାନେ ଜାନସନ୍ ଏଟା କହେସନ୍, ମୁଇଁ ଏର୍ ନାଁ ନାଇଁ ଜାନେ। ଏତେ ସବୁ ସୁର୍ ବି ନାଇଁ ରଖି ହେନ, ମୁଇଁ ଭୁଲି ଯାଏସି। କହୁଥିଲା ଏଇଥର ଯାଇଥିଲି ବେଲେ ମତେ। ସେ ଗୌରର ନାଁ ଗାଁ ସବୁ କହୁଥିଲେ। ବେଲେ ସେ କୁଦୋପାଲିନୁ ଇମାନେ ରହୁଥିଲେ। ଆଉ ସେନୁ ସେ ଜଙ୍ଗଲ, ସେ ପାହାଡ଼ ଉପରକେ ଗୁଟେ ରାସ୍ତା ଅଛେ। ସେ ପାହାଡ଼ ଉପରକେ ପଲେଇଲା। ବୋଲେ ତାର୍ ଚାରିଆଡ଼ୁ ରାସ୍ତା ଅଛେ। ଯେନ୍ ପାଲୁ ସେନ୍କେ ଜଣେ ଚଢ଼ବାର୍କେ ଚାହେବା, ଚଢ଼ବା। ବୋଲେ ଏମାନେ ଉପରକେ ପଲେଇ ଯାନ୍, ଉପରେ ସେ ଯେନ୍ ଗୁମ୍ଫା ମାନେ ଅଛେ, ସେ ଗୁମ୍ଫା ଭିତରେ ଢୁକି ଯାନ୍। ବୋଲେ ସେ ପାହାଡ଼କେ ଗଲେ ବି ଆଉ ନାଇଁ ପାଏ। ହଁ, ନାଇଁ ପାଏ। ଗଲେ ବି ନାଇଁ ପାଏ। କମ୍ ସେ କମ୍ 200-400 ଲୋକ୍ ସେ ପାହାଡ଼ର ଭିତରେ ଏନ୍ତା ଗୁମ୍ଫା ଭିତରେ ରହିଯିବା। ପୁରା ଏନ୍ତା ଘର ଲେଖେ ଅଛେ, ବଡ଼େ ଏରିଆ। କମ୍ ସେ କମ୍ 10 ଫୁଟ ହାଇଟ୍‌ର ଥିବା ସେଟା, ଏନ୍ତା ଭିତରଟା ପୁରା ଏନ୍ତା ଖୋଲ ଲେଖେ ଭିତରେ ଭିତରେ ସେ ଜାଗାଟା ଅଛେ। ଉପରେ ଖୁଜଲେ ବି ନାଇଁ ପାଏ କି ତଲେ ଝୁକଲେ ବି ନାଇଁ ପାଏ, ପାଏ ହିଁ ନାଇଁ, ସେ ତାକେ ଉଭେଇ ଗଲା ବଲବା। ଏନ୍ତା ଜାଗା ଏ, ମାନେ ପୁରା ଯାଦୁଇ ଟାଇପ୍‌ର। ଲେକିନ୍ ସେ ଗୁମ୍ଫା ଭିତରେ ସେମାନେ ଆରାମସେ ରହି ଖାଇକରି ବଞ୍ଚିଯିବେ। ଫେର୍ କେନ୍ ଆଡ଼େ ଗୁଟେ ତଲ ଆଡ଼େ ବାହାରି କରି ପଲାବେ, ଅଲଗା ଅଲଗା ବାଟ ବନେଇବେ। ବୋଲେ ହେଥିର୍ ଲାଗି ସେ ଜାଗାକେ ମାନେ ବାଛିଥିଲେ ଆଉ ସେନୁ ରହୁଥିଲେ। ବୋଲେ ସେ ଲଢ଼େଇ ଯେତେବେଲେ ହେଲା, ହେତେବେଲେ ଏମାନେ ପାହାଡ଼ ଆଗରୁ ଏମାନେ ଇଂରେଜ ମାନେ, ସେଟା ଇଂରେଜର କାହାଣୀଟା କିନି ସେନୁ ମୂଲ୍ ହେସି। ହଁ, ସିଙ୍ଗୋଡ଼ା ଘାଟି, ସେ ମିଶା ଘାଟି ଯେନ୍ କହୁଥିଲେ, ସିଙ୍ଗୋଡ଼ା ଘାଟି ବଲସନ୍ ସେଟା। ସେ ନାଗପୁରନୁ ହେତେବେଲେ ସେ ଇଂରେଜ ମାନେ ଆସଲେ। ଏଟା କେତେ କେତେ ମସିହାର କଥା ମାନେ ଏଟା ସବୁ ହେ ବହିଥି ଲେଖା ହେଇଛେ। ଏଟାକେ ଏମାନଙ୍କୁ ଫୋନ୍ କରବ ଆଉ ପଢ଼ି ପକାବ, ଏଟା ବତେଇଦେବେ ମସିହା ମାନେ, PDFରେ ବି ଅଛେ ଏଟା, ସେଟାକେ ପଢ଼ବାର୍କେ ପଡ଼ବା। କେତେ ମସିହାରେ ସେଟା ସେମାନେ ଆସଲେ, କାଣା ହେଲେ, ହେଇ 58ର କଥା ହିଁ ହେ, ଲେକିନ୍ ସେଟା ପୁରା ତାରିଖର ସାଙ୍ଗେ ଅଛେ। ଅମକା ମାସର ଏତ୍କି ତାରିଖ, ଏତ୍କି ବେଲେ ସେମାନେ ଆଇଲେ, ହେନ୍ତା ସେ ନାଗପୁରନୁ ଗୁଟେ ଦଲ ଇଂରେଜର ଆଇଲେ, ତ ସେ ବାଟୁ କରି କରି ଆଇଲେ, ସେ କେତେ ତାରିଖ ବାହାରିଥିଲା, କାଣା ହେଇଥିଲା, ପୁରା ସେଠି ଡିଟେଲ୍ ଅଛେ। ଆଇଲେ ବେଲେ ହେ ସିଙ୍ଗୋଡ଼ା ଘାଟିନୁ ଆକ୍ରମଣ କଲେ ମାଧବ ସିଂର ପାର୍ଟି। ସେନୁ ସେ ହାରିଗଲା ଇଂରେଜ ବାଲା। ଆଉ ଜୀବନ ବଞ୍ଚେଇ କରି ତରସର ଆସିଥିଲା ସେ ତାର୍ ଯିଏ ଲିଡର ଯିଏ ଥିଲା, ଉଡବ୍ରିଜ ଥିଲା କି କିଏ ଗୁଟେ ଥିଲା। ବୋଲେ ଇଏ ଆଇଲା ସମ୍ବଲପୁରକେ, ଆଉ ସମ୍ବଲପୁରର ସାଙ୍ଗେ ସାଙ୍ଗେ ଖବର ନେଲା, ଇନ କିଏ ରହୁଛେ, କାଣା ରହୁଛେ, କେନ୍ତା ଏନ୍ତା ମାରୁଛନ୍, ବଟେ ଘାଟେ ଛେକୁଛନ୍, କାଣା ହେଲା ବୋଲିକରି। ଆଉ ପୁରା ଖବର ନେଇକରି ଆର ଦିନ ସକାଲେ ସାଙ୍ଗେ ସାଙ୍ଗେ କୁଦୋପାଲିକେ ଆକ୍ରମଣ କଲେ। ତ ହେ ପାଖେ ପାଖେ ଯେତ୍କି ଥିଲା ସେଟାକେ ଆକ୍ରମଣ କରବାର୍ ଲାଗି ଇଂରେଜ ମାନେ ପ୍ଲାନ୍ କରିଥିଲେ। ଆଉ ତାର୍ ଆର ଦିନନୁ ହେଟା ସାଙ୍ଗେ ସାଙ୍ଗେ କୁଦୋପାଲିକେ ଆକ୍ରମଣ କଲା। କୁଦୋପାଲି ଆକ୍ରମଣ କଲା ପରେ ତେହେରୁ ଆମର ଲଏଡ଼ା ଆଉ କୁଲାବିରାକେ ଆକ୍ରମଣ କଲା। ଗଡ଼ପାଟି ଝରଘାଟି ଆକ୍ରମଣ କଲା। ଡିଟେଲ୍ ଅଛେ, ଏଇ ବହିରେ ବି ଅଛେ, ଆଉ ସେ PDFରେ ବି ଅଛେ। ସେ ବହି ମାନେ ଯାହା ଲେଖିଛନ୍ ସେଟା ବି ସିରିଆଲ୍ ଅଛେ ସେଟା। ବୋଲେ ସେନିକେ ଏଟା ଯେତେବେଳେ ଲଢ଼େଇ କରି ଗଲେ ଏମାନେ, ବୋଲେ ପାହାଡ଼ ଜଙ୍ଗଲ ଥିଲା, ସେତେବେଳେ ଲୋକ୍ ଗାଁ ବେଶୀ ନାଇଁ ଥାଇ। ବୋଲେ ଏମାନେ ସେ ପାହାଡ଼ ଉପରକେ ଯାଇକରି ଲୁକନ୍, ଫେର୍ ତଲକେ ଆସନ୍, ଉପରେ ଥିଲେ ବି ଖାନା ବି ପହୁଞ୍ଚେ ତାକର୍ ନିକେ, ତାକର୍ ସିଷ୍ଟମ୍ ବନେଇଥିଲେ ରଜା ଲୋକାନ୍ ଯାହା ହେଲେ ବି। ବୋଲେ ସେନୁ ଯେନ୍ ଲଢ଼େଇଟା ହେଲା, ଏମାନେ ଗଲେ ବୋଲେ ସେମାନେ ପାହାଡ଼ ଉପରେ ଥିଲେ ବୋଲେ ଏମାନେ ତଲ ଆଡ଼ୁ ଗୁଲି ମାରବେ, ସେ ଉପର ଆଡ଼ୁ ମାରବେ ବୋଲେ ସେମାନଙ୍କୁ ସୁବିଧା ହେବା ନା ଉପର ପାଟିକେ। ବୋଲେ ଏମାନେ ପାହାଡ଼କେ ଚଢ଼ି ନାଇଁ ପାରଲେ, ଉପର ଆଡ଼ୁ ପଥର ଗଡ଼ଗଡ଼େଇ ଦେବେ, ଉପର ଆଡ଼ୁ ଧନୁଶର ଥି ମାରବେ, ଟଙ୍ଗେର ଥି ଖବଡ଼ାବେ, ପଥର ଖବଡ଼ାବେ, ବୋଲେ ଏମାନେ ଲଢ଼ି ନାଇଁ ପାରଲେ। ବୋଲେ ଏମାନେ ଦେଖଲେ, କେତେ ଲଢ଼ି ଲଢ଼ା ଦେଖଲେ, ଥକି ଯାଇଥିବେ, ଗୁଲି ଗୁଲା ଜହ ସରି ଯାଇଥିବା, ହେତେବେଳେ ସିଙ୍ଗଲ ସଟ୍ ମାରୁଥିଲେ। ବୋଲେ ଏମାନେ ଭାବଲେ ଯେ ଏମାନଙ୍କର ସାଙ୍ଗେ ଲଢ଼ି ନାଇଁ ହୁଏ, ଏମାନେ ମାରିଦେବେ ଆମକୁ ବୋଇଲେ, ଆଉ ଏମାନେ ଲୁକିଦେଲେ ଇଂରେଜ ମାନେ। ହେନ ପର୍ବତରେ। ପର୍ବତ ତଲେ, ହଁ, ଲୁକିଦେଲେ। ଲୁକିଦେଲେ ବୋଲେ ଏମାନେ ଭାବଲେ ଯେ ଏମାନେ ଭାଗିଦେଲେ ବୋଲେ। ଆଉ 2 ଘଣ୍ଟା, 4 ଘଣ୍ଟା, 5 ଘଣ୍ଟା ଲୁକିଦେଲେ। ଦିନ ଭର ଲୁକିଦେଲେ, ସେଦିନ ବିଲ୍ ବୁଡ଼େଇ ଦେଲେ ପୁରା। ସକାଲୁ ଲଢ଼େଇ ହେଇଥିଲା ନା, ପୁହା ନୁ ହେନ୍ତା। ସକାଲ ହେସି ଯେନ୍ 4-5 ବଜାନ, ହେତେବେଳେ ଲଢ଼େଇଟା ହେଇଥିଲା। ଘଣ୍ଟେ 2 ଘଣ୍ଟା ହେଇଥିବା। ତାପରେ ଏମାନେ ଦବକି ଦେଲେ ସବୁ। ବୋଲେ ଏମାନେ ବେଲବୁଡ଼ା ତକ୍ ଟାକି ଦେଖିଥିବେ 3-4 ବଜା ତକ୍। ଆଉ ନାଇଁ, ନାଇଁ, ଏମାନେ ଭାଗିଦେଲେ ବୋଇଲେ। ଆଉ ଏମାନେ ତଲକେ ପଲେଇ ଆଇଲେ। ପଲେଇ ଆଇଲେ, ହେ କୁଦୋପାଲିନ ଆରାମସେ ଖାନା ପିନା କରିଛନ୍, ଆଉ ଖୁସ୍ ହେଇକରି ଯେତେବେଳେ ଥିଲେ, ଇମାନେ ତାକର ଉପରେ ଆକ୍ରମଣ କରିଛନ୍ ତଲେ। ହଁ। ପାହାଡ଼କେ ନାଇଁ ଯାଇ, ତଲେ। ତଲେ ଯେତେବେଳେ ଫିର୍ ଯୁଦ୍ଧ ଲାଗଲା ବେଲେ, ହେଟା ଛବିଲ ସାଏକେ ହେଠାନୁ ଗୁଲିଟା ବାଜିଥିଲା। ଆଉ ହେ 53 ଲୋକ୍ ଯେନ୍ ମରିଥିଲେ, ହେଟା ହେମାନେ ମରିଥିଲେ ହେ ଯୁଦ୍ଧରେ। ଆଉ କେତେ ଲୋକ୍ ଯେନ୍ ଆରେଷ୍ଟ ହେଇଥିଲେ, 11 ଲୋକ୍ କି କେତେ ଲୋକ୍। ଆଉ ହେନୁ ସେ ହେଟା ଛବିଲ ସାଏକେ ହେଟା ସେନର୍ ବୁଢ଼ାମାନେ କହେଲେ ମତେ ଯେ ଦୁଇ ତିନ୍ ପ୍ରକାର କଥା କହେସନ୍। ମଦ ପିଇ ଯାଇଥିଲା ବି କହେସନ୍, ଗଣଦକ ଥିଲା ବେଲେ ସେ ମଦ ଆଡ଼େ ବି କଥା କହେସନ୍। ମଦ ପିଇ ଯାଇଥିଲା ବେଲେ ସେନୁ ପିଇ କରି ଆସୁଥିଲା ବେଲେ ମାରିଦେଲେ ବୋଲସନ୍। ଆଉ ଅଧା କହେସନ୍ ସେ ଲଢ଼େଇ କରୁଥିଲେ ଆଉ ସେ ଭାଗୁଥିଲା ଘୋଡ଼ା ଥି ଆଉ ପଛାଡ଼ୁ ମାରିଦେଲେ ବି ବୋଲସନ୍। ଅଧା କହେସନ୍ ଯେ ଲଢ଼ୁଥିଲା ଆଉ ଗୁଲି ବାଜିଗଲା ବୋଲିକରି ବି କହେସନ୍। ବେଲେ ସେ ତାର୍ ଭିତରୁ ଯେନ୍ଟା ବି ହଉ, ଆକ୍ଚୁଆଲି ସେ ଜାଗାର ହିସାବେ ଦେଖଲେ ସେ କୁଦୋପାଲି ସେଟା, ପପଙ୍ଗା କୁଦୋପାଲି।